ଠିକ ଅଛେ, ତ କେନ୍ ଜାଗାରେ ଥିଲି ମୁଇଁ? ହଁ, ଆରେ ଛୁଟିଆ ଛୁଟିଆ ଜିନିଷ ରୁ ଆମେ ଶିଖମା ପିଲେ, ହରବର କାଏଁ ହଉଛ? ମୁଇଁ ତମକୁ ଗଣିତ, ଜ୍ୟାମିତି, ଇ ସବୁ ଜିନିଷ ପଢ଼ାମି, ଟୁ the point, exam ରେ ଯେନ୍ଟା ଆସେ, ହରବର ନି ହୁଅ, ସୁନ୍ଦର ସୁନ୍ଦର ଟ୍ରିକ ରେ ବତାମି, ଗଧ ଛୁଆ ବି ଗୁଟେ ଛୁଟିଆ ଛୁଆ ଜାନି ଯିବା। ହରବର ନି ହୁଅ, ପହେଲା ବହି ପଢ଼ବାର ପୂର୍ବରୁ କାଣା ତମେ ଜାନବାର ଜରୁରୀ, ସେଟା ମୁଇଁ ତମକୁ ଶିଖାବାର ଦାୟିତ୍ୱ ମୋର। ହେଲା, ତ ଏବେ ତମକୁ ମୁଁ କହୁଥିଲି କାଣା ନା ବୋର୍ଡ ଏକ୍ଜାମ ରେ ତୁମେ କେତେ ମାର୍କ ଏକ୍ଜାମ ଦେବ? 100 ମାର୍କ ଏକ୍ଜାମ ଦେବ। 100 ମାର୍କ ଭିତରୁ 50ଟା MCQ, MCQ ବେଲେ ଆଉ 50 ମାର୍କ ହଉଛେ, 50ଟା କାଣା MCQ। ହଁ, କହ। ମ୍ୟୁଟ ମାର, ଏଇ, ଯଦି କିଛି ନି କହ, ମ୍ୟୁଟ ମାର। ନା, ନା, ଜମା ନୁହଁ। ମ୍ୟୁଟ ଅନ୍ କରନି କେହି। କ୍ଲାସ ସମୟରେ ଡିଷ୍ଟର୍ବ ନାଇଁ। କ୍ଲାସ ସରିଲା ପରେ ପଚରାବ ବୋଲେ ମୁଇଁ ପଚରାବ। ଠିକ? ତ ସବୁ ଶିଖ ପିଲେ, ଛୁଆ ଛୁଆ ଜିନିଷ। ଠିକ ଅଛି? ତ ଆମର 50ଟା MCQ ଆସି, MCQ ବା ଇଟାକେ ଆମେ କହେସନ୍ ଅବଜେକ୍ଟିଭ ବି ବୋଲସନ୍, ଅବଜେକ୍ଟିଭ। ହେଲା, ଅବଜେକ୍ଟିଭ। ଠିକ ଅଛି? MCQ, MCQ ବେଲେ କେନ୍ତା ହିସାବରେ ହେବା ଯେ ଗୁଟେ କ୍ୱେଶ୍ଚନ ଟେ ଦେଇଥିବା, ଧରି ନିଅ ଆମ ଦେଶ କଣ, ଆମ ଦେଶର ନାମ କଣ, ଏନ୍ତା ଦେବା, କ୍ୱେଶ୍ଚନ ଟେ ଦେଇଦେଲା, ତାର ତଲେ ଚାରଟା ଅପସନ ଦେଇଥିବା। A ରେ ଦେଇଥିବା ପାକିସ୍ତାନ, ଓକେ, ଭଲ ଦେଖ ଭଲସେ ହେଲା, B ରେ ଦେଇଥିବା ଚୀନ, C ରେ ଦେଇଥିବା ଭାରତ, ଆର୍ D ରେ ଦେଇଥିବା ଆମର ରୁଷ, ରୁଷ ଦେଶ। ତ ଇ ଚାରଟା ଭିତରୁ ସେ ତମକୁ କାଁ ବୋଲବା, ପ୍ରଶ୍ନ ଦେଇଛେ କାଁ ବୋଲିକିରି, ଆମ ଦେଶର ନାମ କଣ? ତମେ ଦେଖବ ଆମ ଦେଶର ନାମ କଣ, ଚାରଟା ଭିତରୁ ଗୁଟେ ଦେଖବ ଆମ ଦେଶର ନାମ ଭାରତ। ହେଲା, ତ ତମେ ସେନେ ଯାଇକିରି ଏନ୍ତାରେ ଗୋଲ ବୁଲାବାର ଅଛି, ସେଟା ତମକୁ ବତାଯିବା। ତ ଆନ୍ସର ତମେ ଜାନବାର କଥା, ଆମ ଦେଶର ନାମ ଭାରତ। ଏଇଟା ହଉଛି MCQ। MCQ ବୋଲେ ଏନ୍ତା ଚାରଟା ଅପସନ ଦେଇଥିବା, 1 ଅପସନ, 2 ଅପସନ, 3 ଅପସନ, 4 ଅପସନ, ଚାରଟା ଅପସନ ଦେଇଥିବା, ଚାରଟା ଭିତରୁ ତମେ ଗୁଟେ କରବ, ଯେନ୍ଟା ରାଇଟ ଆନ୍ସର ହେଇଥିବା। ଏଇଟା ହଉଛି MCQ। ଏନ୍ତାଟା ତୁମର ଏକ୍ଜାମ ରେ 50ଟା ପଡସି। ହେଲା, ଆଉ ରହେଲା ତୁମର ସବଜେକ୍ଟିଭ। ଦେଖ ଇଆଡ଼େ ଭଲସେ, ସବଜେକ୍ଟିଭ ଯେନେ କି ତୁମେ ଲେଖବ, ଯେନେ ତୁମେ 50 ମାର୍କ କାଁ କରବ? ଲେଖବ। ସେଟା ତୁମର 50 ମାର୍କ 2 ମାର୍କିଆ ହେଇଥାଇ ପାରେ, 3 ମାର୍କିଆ ହେଇଥାଇ ପାରେ, 4 ମାର୍କିଆ ହେଇଥାଇ ପାରେ, 5 ମାର୍କିଆ ହେଇଥାଇ ପାରେ। ତ ଏଇ ସବଜେକ୍ଟିଭ ରେ ତୁମେ କାଁ କରବ ପିଲେ? ଲଙ୍ଗ କ୍ୱେଶ୍ଚନ ଲେଖବାକେ ପଡସି, 2 ମାର୍କିଆ, 3 ମାର୍କିଆ, 4 ମାର୍କିଆ, 5 ମାର୍କିଆ ମାନେ। ହେଲା, ତ ତମର ଲାଗି ଅତି ସହଜ ହେବା। କାଏଁ ଯେ, କାରଣ ତମରଟା 50 ମାର୍କ ତମେ MCQ ଦେବ ପିଲେ, ଚାରଟା ଅପସନ ଦେଇଥିବା ବେଲେ ତ ଉତ୍ତର ଜାନିଯିବ ତୁମେ ମାନେ ଜଲଦି କିନା। ତ ଆମେ 50ରୁ 50 ପାଇବାର ଅତି ସହଜ, ଯଦି ଟିକେ ଭଲସେ ପଢଲେ। ବାକିରେ 45ରୁ ତ ନି କମି, 45ରୁ ନି କମି, ବୁଝିଲ? ତ ଅପସନ ଦେଇଥିଲେ ବହୁତ ସହଜ, ଠିକ ଅଛି, ମଲ୍ଟିପୁଲ ଚଏସ୍ କ୍ୱେଶ୍ଚନ, ଠିକ? ତ ଏଇ ହିସାବରେ ହେଇଯାଉଛେ ପିଲେ ଆମର ଜିନିଷ କାଣା, MCQ ଜିନିଷ ଗଲା। ତ ମୋର କହେବାର ମାନେ ତୁମର ଟାର୍ଗେଟ ଆଜି ବନ ପିଲେ, ଆଜି ରାତିରେ ତୁମେ ଟାର୍ଗେଟ ଟେ ବନ, ବିନା ଟାର୍ଗେଟ ବନାଲେ ନି ହେଇପାରେ, ହେଲା। ଆଉ ସମସ୍ତେ ମୁଇଁ ଏବେ ବି କହୁଛେଁ, ଯେହେତୁ 10th ପଢୁଛ ରେ ତୁମେ ମାନେ ପିଲେ, 10th ପଢୁଛ, କମ ସେ କମ 30 ଟଙ୍କିଆ ଖାତା ବା 20 ଟଙ୍କିଆ ଖାତା ଗୁଟେ ଗୁଟେ ହେଲେ ସବୁ ବହି ଲାଗି ଘିନବ, ହେଲେ ନି କାମ ବାଜେ। ପଇସା ତୁମେ ଠୋଲ କର, ହେଲା, ଆର୍ ସବୁ ବହି ଲାଗି ଗୁଟେ ଗୁଟେ ଖାତା ଘିନବ। କାରଣ ପିଲେ ଯେ ଖାତା ଘିନି ନି ପାରେନି, ମୁଇଁ ମାନୁଛେ ସାର୍ ଆମନେ ପଇସା ନିନ, ଆରେ ପଇସା ବାଧ୍ୟ ଆସବା ଏପଟ ସେପଟ କରିକିରି, ଆଜି 30 ଟଙ୍କା, କାଲକେ 30 ଟଙ୍କା, ଏନ୍ତା କରିକିରି, ଯାର ଇଚ୍ଛା ଦରକାର। ବିନା ଖାତା ଥିଲେ ପିଲେ ନି ହେଇପାରେ। ଖାଲି ଗୁଟେ ଖାତାରେ ଲେଖିଦେମି ବୋଲଛ, ସାର୍ ପଢଉଛନ୍ ମୁଇଁ ଲେଖିଦେସି, ମାନେ ଫେଲ୍ ହେ। ମାର୍କ କେନ୍ତାରି ପାଇବ ପିଲେ? ତମେ ସୋଚ, ଯଦି ଖାଲି ପାସ୍ ହବାର ଲାଗି ପଢୁଛ ବୋଲେ ଗୁଟେ ଖାତାରେ ଲେଖବ, ମୁଇଁ କହିଦଉଛେଁ। ଯଦି ସତରେ ତମକୁ ମାର୍କ ଦରକାର, ଟପର ହେବାର ଅଛି, ହାଇସ୍କୁଲ ଟପର ହେବାର ଅଛି, ହାଇସ୍କୁଲରେ ନାଁ ଲେଖାବାର ଅଛି, ନାଁ ଯେନ୍ତା ପୁରା କାନ୍ଥିରେ ରହବା, ତ ତମକୁ ଖାତା କିଣବାକେ ପଡବା, ବିନା ଖାତାରେ ନି ହେଇପାରେ ନା, କଦାପି ନୁହଁ। ଆମେ ମାନେ ନୋଟ ଦେମୁ ତମକୁ ମାନକୁ, ତୁମେ କେନେ ଲେଖବ? ହେ ରଫ ଖାତାରେ ଲେଖବ? ନି ହେଇପାରେ। ତ ତୁମେ କାଁ କରବ, 20 କିମ୍ବା 30 ଟଙ୍କିଆ ଖାତା ଗୁଟେ ଗୁଟେ, ଗୁଟେ ନେଇ ସେ ସବୁ ବହି ଲାଗି ଗୁଟେ ଗୁଟେ ଘିନ। ଠିକ, ବିନା ବହିରେ ହେଇପାରିବ ନାହିଁ। ଆମର ଟାଇମରେ ତ ମୁଇଁ ବହୁତ ପରିଶ୍ରମ କରିଥିଲି ବାବୁ, ଘିନି ବି ଥିଲି। ଠିକ, ତ ଆଉ କାଣା କହିଲି ମୁଇଁ, ଆଉ ଗୁଟେ ଫେର ସୁନ୍ଦର ଜିନିଷଟେ କହୁଛେ, ଆମେ ପଢମା, ହରବର ନିଅ ତୁମେ ମାନେ, ହେଲା। ଦେଖ ପିଲେ, ଏକ୍ଜାମରେ ଅଧିକାଂଶ କାଣା ଦେଖାଯାଏସି? ଇ କମନ ଜିନିଷ ଯେନ୍ଟା କହୁଛେଁ ମୁଇଁ, 1 ନମ୍ବର ଜିନିଷ ତ ତମର କ୍ୱେଶ୍ଚନର ଆନ୍ସର ତମେ ଭଲସେ ଦେଇଛ କି ନି ଯେ ଦେଖବେ। ମୁଇଁ ତମକୁ ବତାମି ସେଟା, ତମେ ହରବର ନି ହୁଅ। ଗୁଟେ କ୍ୱେଶ୍ଚନର ଆନ୍ସର କେନ୍ତା କି ଦେସ, ହରବର ନାଇଁ, ଜମା ନୁହଁ। ଆଉ 2 ନମ୍ବର ଜିନିଷ କାଣା ଦେଖବେ ସେମାନେ? ଅକ୍ଷର ଦେଖବେ। ଇ ଦୁଇଟା ଜିନିଷ କେବଳ ଦେଖସନ୍। 1 ନମ୍ବର ଜିନିଷ କେନ୍ତା କି ଲେଖିଛ, ଶୈଳୀ, ଇଟାକେ କହେସନ୍ ପିଲେ ଶୈଳୀ। ଲେଖା ଶୈଳୀ କେନ୍ତା, କେନ୍ ଶୈଳୀରେ ତମେ ଲେଖୁଛ, କେନ୍ କ୍ୱେଶ୍ଚନକେ କେନ୍ତା କି ଲେଖୁଛ, ହେଟା ମୁଇଁ ବତାମି, ହରବର ନି ହୁଅ। ତମର ମେନ୍ ଜିନିଷ ହଉଛେ, ଇ ଶୈଳୀଟା ତମେ ଦିନେକେ ଜାନିଯିବ। ଶୈଳୀଟା ତୁମେ ଦିନେକେ ଜାନିଯିବ। କେତେ ଦିନ? ନାଇଁ ସାର୍, କେବଳ ଗୁଟେ ଦିନେ ଆମେ ଜାନିଯିମୁ। ହେଲା, ଗୁଟେ ଦିନେ। କିନ୍ତୁ ଅକ୍ଷରଟା ପିଲେ ଦିନେକେ ଠିକ ହେବ ନାହିଁ। ଗୁଟେ ଦିନେ ଅକ୍ଷର କେବେ ବି ଠିକ ନି। ହେଲା, ସାର୍ ବଲବ, ସାର୍, ଏବେ ଅକ୍ଷର ଆମେ କେନ୍ତା ଠିକ କରମୁ? ଦେଖ ପିଲେ, ଅକ୍ଷର ଠିକ କରବା ଲାଗି ସମସ୍ତେ କହେସନ୍ ଡେଲି ଲେଖ, ଏପଟ କର, କିନ୍ତୁ ମୁଇଁ କେବଳ ଗୁଟେ ଜିନିଷ କହେମି, ଅକ୍ଷର ସୁନ୍ଦର କରବାର ଲାଗି ଯଦି ଅକ୍ଷର ସୁନ୍ଦର କରବାକେ ଚାହୁଁଛ, ଆର୍ ଯଦି ପିଲେ କହୁଛେଁ ବୋର୍ଡ ଏକ୍ଜାମରେ ଯଦି ଅକ୍ଷର ସୁନ୍ଦର ନି ହେଲା, ମାର୍କ କଟବା, ଲେଖିକି ଦଉଛେଁ ମୁଇଁ, ପୁରା ଲେଖିକି ଦଉଛେଁ, ମୋର ସିଗ୍ନେଚର ମାରିକି ଦଉଛେଁ, ମାର୍କ ସିଓର କଟବା ଅକ୍ଷର ଯଦି ସୁନ୍ଦର ନାଇଁ। ହେଲା, ତ କାର ଅକ୍ଷର ସୁନ୍ଦର ହଉଛେ, କାର ଅକ୍ଷର ସୁନ୍ଦର ନାଇଁ ନା, ତମେ ନିଜେ ଭାବି ଦେଖ। ଆର୍ ଯଦି ବି ସୁନ୍ଦର ହଉଛେ, ଫିର ବି ଭଲ୍ ଆର୍ ସୁନ୍ଦର କର। ହେଲା, ତ ଆମେ କାଣା କର୍ମା? ଅକ୍ଷର ସୁନ୍ଦର କରବା ଲାଗି ମନେ ରଖିଥ, ଆର୍ ଆଜି ଦିନୁ ଡେଲି କରବ, ଆଜି ଦିନୁ ଡେଲି କରବ। ତୁମେ ପଢୁଛ ନି ପଢୁଛ, I don't care, ମତେ କିଛି ଫରକ ନି ପଡେ। କିନ୍ତୁ ମୁଇଁ ଯାହା କହୁଛେଁ ଟିକେ ଟିକେ କରବ। କ୍ଲାସ ସରଲା ପରେ କ୍ଲାସ ସାର୍ ମାନେ ଜାଣା ପଢାଲେ ତାହାକେ ଲେଖବ। ଇଟା ମାନେ କମନ ଜିନିଷ ମାନେ। ତ 2 ନମ୍ବର ଜିନିଷ କାଣା ଯେ ତୁମର ଅକ୍ଷର କେନ୍ତା ଆମେ ସୁନ୍ଦର କରି ପାରମା? ପହେଲା ଇମ୍ପୋର୍ଟାଣ୍ଟ ଜିନିଷ ମୁଇଁ ଖାଲି ଗୁଟେ ଜିନିଷ କହେମି, ସେଟା କାଣା ପିଲେ? ଡେଲି, ଅଧିକା ନାଇଁ ପିଲେ, ଜଷ୍ଟ ଗୁଟେ ପେଜ, ଗୁଟେ ଫର୍ଦ୍ଦ, ଗୁଟେ ଫର୍ଦ୍ଦ ଖାଲି ତୁମର ଲେଖବାର ଅଛି। କେନ୍ତା କି ଲେଖବାର ଅଛି ସାର୍? ଦେଖି ଦେଖି ଉତରାବାର ଅଛି। କାଣା ଉତରାବାର ଅଛି? ବହିରୁ ଉତରାବାର ଅଛି। ହେଲା ପିଲେ, ଇଟା ମୁଇଁ ପରୀକ୍ଷା କରିଛେଁ, ଛୋଟ ମୋଟ କଥା ନୁହେଁ ସେ, ସବୁ ତତ୍ତ୍ୱର କଥା। କାଣା ପିଲେ? ବହିରୁ ତମେ କାଁ କରବ? ଦେଖି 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 ଓଡ଼ିଆ, ହେଲା। ହେଲା, ଧ୍ୟାନର ସହିତ ଦେଖ। ମୁଇଁ କାଣା କହିଲି? ହଁ, ମୋର ଭଏସ ଯଦି ଶୁଭୁଛେ, ହାତ ଟିକେ ଟେକେ ଦିଅ ପିଲେ, ହାତ ଟିକେ ଟେକେ ଦିଅ। ସବୁ ସୁନା ପିଲାମାନେ, ବହୁତ ବଢିଆ, ସାବାସ। ଆମକୁ ଟକ୍କର ଦେବାର ଅଛି ଅଲଗା ପିଲାମାନଙ୍କର ସାଙ୍ଗେ ପିଲେ। ତମର ସାଙ୍ଗେ ଯେନ୍ତା କିଏ କମ୍ପିଟ ନି କରି ପାରୁଥିବେ, କମ୍ପିଟିସନ। ଠିକ? ହଁ, ତ କାଣା କହିଲି? ତୁମେ ବହିରୁ ଉତରାବ। କେନ୍ତା କରି ଉତରାବ? ଦେଖ ପିଲେ, ତାର ଟେକ୍ନିକ ଅଛେ। ସବୁ ଜିନିଷ ଏନ୍ତା କରିଦେଲେ ଲାଭ ନାଇଁ ନ, ନା। ଗୁଟେ ଗୁଟେ ପେଜ ଯିଏ ଯଦି ଡେଲି ଲେଖୁଥିଲା, ତାର ଅକ୍ଷର ବି ସୁନ୍ଦର ନି ହୁଏ କେବେ। କିନ୍ତୁ ଗୁଟେ କାମ କଲେ ସୁନ୍ଦର ହେବା। କାଣା କାମ କଲେ ସୁନ୍ଦର ହେବା? ତ ତମେ ବହିରୁ ଯେତେବେଲେ ଉତରଉଛ ପିଲେ, ଅଧିକା ନି, ଗୁଟେ ପେଜ ଖାଲି ଉତରାବ, ଗୁଟେ ପେଜ ଦେଖି ଦେଖି ଉତରାବ। ବହିରେ ଯେନ୍ତା ଅକ୍ଷର ଲେଖା ଅଛେ, ତୁମେ ଚେଷ୍ଟା କରବ ତୁମର ଖାତାରେ ବି ହେନ୍ତା ଅକ୍ଷର ଲେଖବାର ଲାଗି। ଟୁ the point, ଯାହା କହୁଛେଁ ଧ୍ୟାନର ସହିତ ବୁଝ। ସେ ଯଦି ବହିରେ ଏନ୍ତା କରି ଅ ଲେଖା ହେଇଛେ, ତୁମର ଖାତାରେ ବି ତୁମେ ଲେଖା ହେଇଛେ ଆଶିଷ, ତୁମେ ଏନ୍ତା ଲେଖା ହେଇଛେ ଆଶିଷ, ତୁମର ଖାତାରେ ବି ପୁରା ବହିର ଅକ୍ଷର ବାଗିର କରବାର ଲାଗି ଚେଷ୍ଟା କରବ। ହରବର ହେବାର ନାଇଁ ନ, ଧୀରେ ଧୀରେ ଲେଖ, ସ୍ପିଡ ଅଟୋମେଟିକ ହେବା, ଦିନ ଆସୁଛେ ହେଇଯିବା, ହରବର ନି ହୁଅ ତୁମେ। ଅକ୍ଷର ତ ପହଲା ସୁନ୍ଦର କର। ପୁରାପୁରି ବହିରେ ଯେନ୍ତା ଲେଖା ହେଇଛେ, ତୁମେ ବି ସେନ୍ତା ଡିଟୋ ଖାତାରେ ଲେଖବାର ଲାଗି ଚେଷ୍ଟା କରବ। ସେ ଯେନ୍ତା ବି ହଉ, ତୁମର ଅକ୍ଷର ଭଲ ହଉ, ଖରାପ ହଉ। ଗୁଟେ ପିଲାଟେ ଥିଲା, ସେ ବଏଲା, "ସାର୍, ଆପଣ ମତେ କହିଲେ ଲେଖବାର ଲାଗି, ମୁଇଁ ଲେଖଲି। ଦିନେ ଲେଖଲି, ଦେଖିଲି ଯେ ଅକ୍ଷର ଏତେ ଖରାପ ହଉଛେ ଯେ ମୁଇଁ ଆର୍ କାଣା ଲେଖମି ବୋଲି ଭାବଲି।" ତ ମୁଇଁ ତାକେ ଗୁଟେ ଉଦାହରଣ ଦେନି। ଆଚ୍ଛା ବାବୁ, ଏଟା ଗୁଟେ ପୋଖରୀଟେ ଅଛେ, ଏଟା କାଣା ଅଛେ? ପୋଖରୀଟେ ଅଛେ, ଏଟା ପାଣି ଫୁଲ ଅଛେ, ପାଣି ଫୁଲ ଅଛେ, ହେଲା। ତୁଇ ପହଁରି ନି ଜାନବାର, ଛୋଟ ଛୁଆ ହେଇଛୁ ତାଲି, ତୁଇ ପହଁରି ନି ଜାନବାର। ତ ମୁଇଁ ସେଟା କହିଲି, ତୁଇ ଯଦି ପାଏନ୍ କେ ଖାଲି ଦେଖୁଥିବୁ, ଦେଖୁଥିବୁ ଆର୍ ପାଏନ୍ କେ ନି ଉତରିବୁ ଆର୍ ଚେଷ୍ଟା ନି କରବୁ ବୋଲେ ତ ଜୀବନରେ ହେଲେ ପହଁରି ଜାନବୁ ତୁଇ? ଥରେ ପହଁରି ଯିବୁ, ବୁଡ଼ି ଯିବୁ ବି ତ ଟିକେ, ତାପରେ ଆର୍ କେଭେ ନି ପହଁରେନ ବୋଲବୁ? ତୁଇ ସାଇକେଲ ଯଦି ଶିଖୁଛୁ, ତୁଇ ଥରେ ଯଦି ପଡ଼ିଗଲୁ ବୋଲେ ଆର୍ କେଭେ ସାଇକେଲ ନି ଶିଖୁନ ବୋଲେ କେଭେ ଜାନି ନି ପାରୁ। ତ ପଡ଼ଲା ପରେ ବି ତ ଶିଖସା ନା ଆମେ ସାଇକେଲ। ତ ଅକ୍ଷର ଟିକେ ଖରାପ ହେଇଯାଉ ବିଲେ, କାଣା ଅଛେ ଖରାପ ହେଇଗଲେ? ହେଇଯାଉ ଖରାପ, କେତେ ଥର ଖରାପ ହେବା? ଆର୍ ଏଛେନ୍ ଯଦି ତମ ଅକ୍ଷର ଖରାପ ହଉଛେ ବୋଲେ ଏକ୍ଜାମରେ ଫସିଯିବ। ଓକେ, ତ କାଁ କରବ ତମେ? ବହିରୁ ପିଲେ ତୁମେ ଉତରାବାର ଅଛେ। ବହିରେ ଯେନ୍ତା ଅକ୍ଷର ଲେଖା ହେଇଛେ, ତୁମର ଖାତାରେ ତୁମେ ସେନ୍ତା ଲେଖବ। ଅ ଯେନ୍ତା ଲେଖା ହେଇଛେ, ତୁମେ ଅ ହେନ୍ତା ଲେଖବ, ପୁରା ଗୋଲ କରିକି ଲେଖବ। ସେ ଯେନ୍ତା ଲେଖିଛେ, ତୁମେ ହେନ୍ତା କରିକି ଲେଖବ। ଇଟା ଯଦି ତୁମେ ଗୁଟେ ପେଜ ଲେଖାନ ପ୍ରାକ୍ଟିସ କଲ, ଜଷ୍ଟ 15 ଦିନ ପିଲେ, 15ରୁ 20 ଦିନ ତୁମର ଅକ୍ଷର ବାଟକେ ପଲେଇ ଆସବା। ହଁ, ମୁଇଁ ମାନୁଛେଁ ତୁମର ଅକ୍ଷର ବହିର ବାଗିର ନି ହୁଏ। ହଁ, ମୁଇଁ ମାନୁଛେଁ ତୁମର ଅକ୍ଷର ବହିର ବାଗିର ନି ହୁଏ, କିନ୍ତୁ ଆର୍ ଗୁଟେ ନୂଆ ଷ୍ଟାଇଲ ହେଇଯିବା ତୁମର ଅକ୍ଷର, ଗୁଟେ ସୁନ୍ଦର ଅକ୍ଷର। ଯଦି ପରୀକ୍ଷା କରି ଦେଖ, ନି ହେଲା ବେଲେ ମତେ କହେବ, "ସାର୍, ଆପଣ ଭୁଲ କହିଲେ" ବୋଲିକିରି। କିନ୍ତୁ ବହିରେ ଯେନ୍ତା ଅକ୍ଷର ଲେଖା ଅଛି, ଚେଷ୍ଟା କରବ ସେ ତାର ବାଗିର ଲେଖବାର ଲାଗି। ଆର୍ ତୁମେ ଯେ ଖୋ ଏନ୍ତା କରି ଗେରମେଟେ, ଏନ୍ତା କରି, ଏନ୍ତା ଗେରମେଚେ କି ଲେଖବାର ନାଇଁ ନ। ହେଲା? ତ ଆମେ କେନ୍ତା କି ଲେଖମା? ଯେନ୍ତା ମୁଇଁ କହେଲି ଏବେକା, ହେଲା? ବହିରୁ ଉତରାବ, ପୁରା ବହିର ଅକ୍ଷର ବାଗି ଲେଖବାର ଲାଗି ଚେଷ୍ଟା କରବ, ଠିକ୍ ହେଇଯିବା 15-20 ଦିନ ଭିତରେ। ତ ଠିକ୍ ଅଛେ ପିଲେ, ତ ଇଟା ତୁମର ବେସିକ ନଲେଜ ହେଇଗଲା। ମୋର ଗୁଟେ ଗୁଣ ପିଲେ, ଯେ କାଣା, ମୁଇଁ ମୋର ଟପିକ କ୍ଲାସ କରବାର ଆଗରୁ ଛୁଆମାନକୁ ଟିକେ ଏପଟ ସେପଟ କଥା ମାନେ ଟିକେ କହିଦେସି, ଯେବେ ଯେନ୍ତା କହେଲି, ଏକ୍ଜାମରେ ଯେନ୍ତା ଭଲ ମାର୍କ ପାଇବେ। ଇଟା ବହୁତ ଇମ୍ପୋର୍ଟାଣ୍ଟ ପିଲେ। ଟପିକ ପଢ଼ାବାରଟା ଇମ୍ପୋର୍ଟାଣ୍ଟ ନୁହେଁ, ଯେନ୍ଟା ଆମେ ବିଷୟ ଅଛେ, ଖାଲି ବିଷୟ ପଢ଼େଇ ଦେଲେ ନି ମାର୍କ ପାଅ ତମେ। ଆରେ ବେସିକ ଜିନିଷ ଜାନଲେ କେନୁ? ତ ଠିକ୍ ଅଛେ ପିଲେ, ଦେଖ 6:30 ହେଇଗଲା। ଏବେ ମୋର କାମ ଥିସି ପିଲେ, ଏକ୍ଜାମ ରିଲେଟେଡ ଅଧା ଘଣ୍ଟା ଛୁଆମାନକୁ ବୁଝାବା, 30 ମିନିଟ। ଏବେ ସରିଗଲା 30 ମିନିଟ। ଏବେ ଆମେ 30 ମିନିଟ କାଁ କର୍ମା? ନାଚମା, ଗୀତ ଗାଏମା, ଡ୍ୟାନ୍ସ କର୍ମା। ଏବେକା ମୁଇଁ ଡ୍ୟାନ୍ସ କର୍ମି, ତୁମେ ମାନେ ଦେଖବ, ମୁଇଁ ଗୀତ ଗାଏମି, ତୁମେ ମାନେ ଶୁନବ। ଶୁନବ ନାଇଁ, ତାଲି ବଜାବ, ହେଲା, ତାଲି ମାରବ। ଶୁନମି ବୋଲବାରଟା ଦେଖସି ମନେ ମନେ। ହେନ୍ତା ଭାବୁଥିଲ ନି କେତେ ଜଣ ତୁମେ ମାନେ? ହେନ୍ତା ତ? ହଁ ସାର୍ ବି ବୋଲବ ତୁମେ, ଅଧା ଜଣ ଥିବ। ହେଲା, ଠିକ୍। ତ ଚାଲ ପିଲେ, ବର୍ତ୍ତମାନ ଆମେ ଆମର କାଣା ପାଠ ମୁଇଁ ପଢ଼ାବି ବୋଲି? ଗଣିତ। ହେଲା ପିଲେ, ଗଣିତ। ମୁଇଁ ତୁମକୁ ପଢ଼ାବି ଗଣିତ। କାଣା ପଢ଼ାମି? ଗଣିତ। ଠିକ୍ ଅଛେ। ତ ଯେତେବେଲେ ଜଣେ ମାର୍କ କେତେବେଲେ ପାଏସି ପିଲେ? ଯେତେବେଲେ, ଇଟା ବି ବହୁତ ଇମ୍ପୋର୍ଟାଣ୍ଟ। ଆରେ ଏକ୍ଜାମ ରିଲେଟେଡ ହଜାର ହଜାର ଜିନିଷ ଅଛେ ୟାର, ବୁଝିପାରୁଛ ତ? ତ ତମକୁ ଟପିକରେ ଯଦି ମାର୍କ ପାଇବାର ଅଛି, ଦେଖ ପିଲେ, ଟପିକରେ ଇମ୍ପୋର୍ଟାଣ୍ଟ ଜିନିଷ ହେ, ତମର କୌଣସି ହାଇସ୍କୁଲରେ ନି କହନ୍, ତମର କୌଣସି ବଡ ଭାଇ ବି ତମର କିଏ ତମକୁ ନି କହନ୍, ଯେନ୍ଟା ଆମେ ଶିଖାମି ସବୁ ଜିନିଷ। ହେଲା, ତମକୁ ଯଦି ଗୁଟେ ଟପିକରେ ଫୁଲରୁ ଫୁଲ ମାର୍କ ପାଇବାର ଅଛି, ଫୁଲରୁ ଫୁଲ, ଯଦି ଫୁଲରୁ ଫୁଲ ମାର୍କ ପାଇବାର ଅଛି ପିଲେ, ତମକୁ ଗୁଟେ କାମ କରବାକେ ପଡବା। ପହଲା ଇମ୍ପୋର୍ଟାଣ୍ଟ ଜିନିଷ, ସେ ଯେନ୍ ଟପିକ ଆମେ ପଢମା, ଯେନ୍ ବିଷୟ, ସେ ବିଷୟର ପହଲା ତମକୁ ସିଲାବସ ଜାନବାକେ ପଡବା। SYLLABUS। ବହୁତ ଜଣ ପିଲାମାନେ ଇଟା ବି ସିଲାବସ ବେଲେ କାଣା, ସିଲାବସ ବେଲେ କାଣା। ଆଉ 2 ନମ୍ବର ଜିନିଷ ତମକୁ ଜାନବାକେ ପଡବା କାଣା? Pattern, PATTERN, exam pattern. ଦୁଇଟା ଜିନିଷ ତମକୁ ଜାନବାକେ ପଡବା ପିଲେ, ସେ ଟପିକର। ଶିଖ ତମେ ମାନେ, ନି ଜାନବାର ବୋଲି ପଲାବାର ନାଇଁ ନ। ଏ ବାବୁ, ଶୁଣ, ପହଲା ଜିନିଷ ହେ ସିଲାବସ, ଆଉ 2 ନମ୍ବର ଜିନିଷ ହଉଛେ ଏକ୍ଜାମ ପ୍ୟାଟର୍ନ। ଇ ଦୁଇଟା ଜିନିଷ ନି ଜାନିଥିଲେ ତମେ ସେ ଟପିକରେ କେବେ ମାର୍କ ନି ପାଇପାର। ଇଟା ରାଜା ସାର୍ ଲେଖିକିରି ଦଉଛନ୍। ପହଲା ସିଲାବସ, ତାପରେ ପ୍ୟାଟର୍ନ। ସିଲାବସ ତମର ମୁଡେ ଥିବାର କଥା, ତମର ମାଇଣ୍ଡରେ ଥିବାର କଥା ସିଲାବସ। ମୁଇଁ ଛୁଆମାନକେ ଯେବେ ବି କ୍ଲାସ କରସି, ପହଲା ଇ ଜିନିଷ କହେସି, ନହେଲେ ପାଠ ନି ପଢେ, ପଢେଇକି ଲାଭ କାଣା? ଖାଲି ପଢିଦେବ, ଇକାନେ ଶୁନବ, ଇକାନେ ପଲେଇ ଯିବା, ଇକାନେ ଶୁନବ, ଇକାନେ ପଲେଇ ଯିବା। ହାଇସ୍କୁଲରେ ଯେନ୍ ଶୁନସ ତମେ, କାଁ ହେସି? ଗୁଟେ କାନେ ଶୁନଲେ ଇକାନେ ପଲାବା, 2 ଦିନ ଗଲା ଭୁଲି ଗଲ। ନା, ମୋର ଟିକେ ଟେକ୍ନିକ ଅଲଗା ପିଲେ। କାଣା ଯେ ମତେ ଏକ୍ଜାମ ପ୍ରିପାରେସନ କରାବାର ଅଛେ ତୁମର, ତ ପହଲା ଏକ୍ଜାମରେ ମାର୍କ ଦରକାର ଅଛେ ବୋଇଲେ ତୁମକୁ ଇ ଦୁଇଟା କାମ କରବାକେ ପଡବା ଆଘୁ। ପହଲା ସିଲାବସ, ତାପରେ ପ୍ୟାଟର୍ନ। ପହଲା ସିଲାବସ, ତାପରେ ପ୍ୟାଟର୍ନ। ସିଲାବସ ବୋଇଲେ ସାର୍ କାଣା? ଯେନ୍ ଟପିକ ମାନେ ଅଛେ, ସବୁ ଟପିକ ବିଷୟରେ ଜାନବାର ଅଛେ। ଆର୍ ପ୍ୟାଟର୍ନ ବୋଇଲେ ସାର୍ କାଣା? ପ୍ୟାଟର୍ନ ବୋଇଲେ ହଉଛେ ପିଲେ, ତୁମର ଏକ୍ଜାମରେ ଇ ବହିରୁ କେତେ ମାର୍କିଆ କେତେଟା ଆସବା, 1 ମାର୍କିଆ କେତେଟା ଆସବା, 2 ମାର୍କିଆ କେତେଟା ଆସବା, 3 ମାର୍କିଆ କେତେଟା ଆସବା, 4 ମାର୍କିଆ କେତେଟା ଆସବା, ଇଟା ମାନେ ହଉଛେ ପ୍ୟାଟର୍ନ। 1 ମାର୍କିଆ କେତେଟା ଆସବା, 2 ମାର୍କିଆ କେତେଟା ଆସବା, 3 ମାର୍କିଆ କେତେଟା ଆସବା, 5 ମାର୍କିଆ କେତେଟା ଆସବା, ଇ ସବୁ ଜାନବାରଟା ହଉଛେ ଏକ୍ଜାମ ପ୍ୟାଟର୍ନ। ଆର୍ ସିଲାବସ ବୋଇଲେ ହଉଛେ ସେ ଟପିକ ମାନେ, ଯେନ୍ ବିଭିନ୍ନ ବିଷୟ ମାନେ ଦେଇଥିସି, 8ଟା, 10ଟା, 15ଟା ବିଷୟ ମାନେ, ଏ ବିଷୟ ମାନେ ହଉଛେ ସିଲାବସ। ହେଲା, ମନେ ରଖିଥ, ବହୁତ ଜଣ ପିଲାମାନେ ଏଇଟା ବି କନଫ୍ୟୁଜ ହଉଥିସନ୍, ସାର୍ ସିଲାବସ ବୋଇଲେ କାଣା? ମୋର୍ ନିଜର ଭାଇ ତ ନି ଜାନିଥିର୍, ମୁଇଁ କାଣା କହେମି? ଏଇ ଗତ ବର୍ଷ ତାପରେ ବି ବୋର୍ଡ ଏକ୍ଜାମ ଦେଲା, ତାର ରିଜଲ୍ଟ ବାହାରିବା କେତେ ଦିନ ପରେ, ମୁଇଁ ଦେଖାବି କେତେ ରିଜଲ୍ଟ ପାଇଛେ। ହେଲା, ନିଜର ଭାଇ। ତ କାଣା? ହଁ, ମୁଇଁ କାଣା କହିଲି? ତୁମର ସିଲାବସ ଆଉ ପ୍ୟାଟର୍ନ। ସିଲାବସ ବୋଇଲେ କାଣା ପିଲେ? ସେ ବିଷୟ ମାନକର୍ ନାଁ। ଏବେ ମୁଇଁ ତୁମକୁ ଦେଖାମି। ଆର୍ ପ୍ୟାଟର୍ନ ବୋଇଲେ କାଣା? ଇଟା ହଉଛେ କେତେ ମାର୍କିଆ କେତେଟା ଆସବା। ମୁଇଁ ଯେନ୍ ଗଣିତ ବହି ପଢବ ତମେ ମାନେ, ଗଣିତ ବହିରୁ କେତେ ମାର୍କିଆ କେତେଟା ଆସବା। ଇଟା ମାନେ ଯଦି ନି ଜାନଲ ବୋଇଲେ ତୁମେ ହେ ବହି ପଢିକିରି କାଁ କରବ ରେ ପିଲେ? ଦିନେରେ କାମ ନି ଦିଏ ସିଲାବସ ଆଉ ପ୍ୟାଟର୍ନ। ଠିକ ଅଛେ? ତ ଚାଲ ଆମେ ଦେଖମା, ଆମେ ଆମର ଗଣିତକେ ଏଣ୍ଟର କରମା ପିଲେ, ଟିକେ ତବାହି ମଚାମା। କୁଆଡେ ଗଲା ରେ ଗଣିତ? ହେଲା, ଖାତା କଲମ ବାହାର କର, ନହେଲେ ମରିବ ସମସ୍ତେ, ତୁମ ସାଙ୍ଗରେ ମରିବି ମୁଁ ଆଉ। ଠିକ, କୁଆଡେ ଗଲା? ବାହାର କର ପହଲା, ଫାର୍ଷ୍ଟ ତୁମେ ବାହାର କର। ଓକେ, ବେଶ। ସମସ୍ତଙ୍କୁ ଦିଶୁଛେ? ହାତ ଟିକେ ଟେକେ ଦବ, ମୁଇଁ ଖୁସି ହେଇଯିମି। ସମସ୍ତଙ୍କୁ ଦିଶୁଛେ? ହାତ ଟିକେ ଟେକେ ଦିଅ, ମୁଇଁ ଖୁସି ହେଇଯିମି। ଭେରି ଗୁଡ, ସାବାସ। ଏନ୍ତା ଆକ୍ଟିଭ ରହିବାର କଥା, ସୁନା ପିଲା, ଭେରି ଗୁଡ। ଦେଖ, ଓକେ, ମନେ ରଖିଥିବ, ରାଜା ସାର୍, ଭୁଲି ନାଇଁ ଯିବ, ଭୁଲି ନାଇଁ ଯିବ ମତେ ତୁମେ ମାନେ। ଓକେ, ମୁଇଁ ବଡ ସିଙ୍ଗର ଟେ ରେ ପିଲେ, ମୁଇଁ ଗୀତ ବି ଗାଏସି। ତମକୁ ମାନକୁ ସୁନାମି ଗୀତ, ଶୁନବ ହେଲା? ଶୁନବ କି ନି ଗୀତ? ଗୀତ ଶୁନବ ବୋଲେ ହାତ ଟିକେ ଟେକେ ଦିଅ। ହଁ, ଶୁନବାର ଲାଗି ତ ଅଧିକା ଇଚ୍ଛା ଲାଗୁଛେ। ଶୁଣ, ଗୀତ ଶୁନବେ ପରେ ଏମାନେ। ଠିକ। ତ କାଣା ପିଲେ, ଏବେ ଯେନ୍ ତମର ଆଖି ସମ୍ମୁଖରେ ଅଛେ, ଇଟା ହଉଛେ ତୁମର ସିଲାବସ। ଇଟା ହଉଛେ ତୁମର ସିଲାବସ। ହେଲା, ଇଟା ହଉଛେ ତୁମର ସିଲାବସ। ଇଟା ଯେନ୍ ଯେତ୍କି ଟପିକ ଅଛି, ଇଟା ହଉଛେ ତୁମର ସିଲାବସ। ମୁଇଁ ତମକେ ଦୁଇଟା ଜିନିଷ କହି ବୋଲିଥିନି, ଏକରେ ହଉଛେ ସିଲାବସ, ଆଉ ଦୁଇରେ ହଉଛେ ସର୍ଟକଟରେ ହଉଛେ ପ୍ୟାଟର୍ନ, PATTERN, okay, pattern. ଆଉ ଇଟା ହଉଛେ ସିଲାବସ, SYLLA। ଇ ସବୁ ସ୍ପେଲିଂ ମାନେ ମନେ ରଖବ, SYLLABS, syllabus, ହେଲା। ତ କାଣା ବୋଇଲେ, ଇଟା ହଉଛେ ତୁମର ସିଲାବସ, ହେଲା। ସିଲାବସରେ କେତେଟା ଟପିକ ଅଛେ ତମେ ଜାନବାର ଅଛେ। ଦେଖ, ସରଳ ସହ ସମୀକରଣ, ଦ୍ୱିଘାତ ସମୀକରଣ, ସମାନ୍ତର ପ୍ରଗତି, ସମ୍ଭାବ୍ୟତା, ପରିସଂଖ୍ୟାନ, ସ୍ଥାନାଙ୍କ ଜ୍ୟାମିତି, ଆଉ ଗୁଟେ ସଡ଼କ ସୁରକ୍ଷା। ଟୋଟାଲ କେତେଟା? ସାତଟା। ମୁଇଁ ତମକୁ ଯେବେ ପଚରାମି, ତମର ଟୁଣେ ଟୁଣେ ଥିବାର କଥା। ତ ମୋର କହେବାର ଅର୍ଥ ପିଲେ ହେଲା ଯେ ସିଲାବସ ତମକୁ ଜାନବାକେ ପଡବା। ଫାର୍ଷ୍ଟ ଏକ୍ଜାମ ପ୍ରିପାରେସନର ପହଲା ସୂତ୍ର ହଉଛେ ସିଲାବସ ଜାନବାରଟା। ଓକେ, ତ ତମକୁ ପଚରା ଯିବା ଗଣିତରେ କେତେଟା ପାଠ ଅଛେ, ତମ ଆଖି ବନ୍ଦ କରିକିରି କହିପାରୁଥିବାର, ସାର୍ ସାତଟା ପାଠ ଅଛେ। ଭେରି ଗୁଡ। କେତେଟା ପାଠ? ସାବାସ। ହେଲା, ଟୋଟାଲ ସାତଟା ପାଠ ଅଛେ ସାର୍। ଇଟା ତୁମର ମାଇଣ୍ଡରେ ଥିବାର କଥା। ଓକେ, ସରିଗଲା। ତାପରେ 2 ନମ୍ବର ଜିନିଷ କାଣା ମାଇଣ୍ଡରେ ଥିବାର କଥା? ପହଲାରୁ ଲାଷ୍ଟ ତକ୍ ସବୁ ବିଷୟ କହିପାରୁଥିବାର କଥା। ମତେ ସେ ଷ୍ଟୁଡେଣ୍ଟ ଦରକାର ଯେ କହିପାରବା। ବୁଝିପାରିଲ? ଆରେ ଇଟା ଗୋଟେ କାଣା ସରଳ ସମୀକରଣ ମନେ ରଖ, କେତେ ସମୟ ଲାଗବା? ଅତି ବେଶୀରେ ଗୁଟେ ଦିନ, ଅତି ବେଶୀରେ ଗୁଟେ ଦିନ। କେତେ ଟାଇମ ଲାଗବା ଏଟା? ଗୁଟେ ଦିନ ଲାଗବା। ହେଁ? ସରଳ ସହ ସମୀକରଣ ଟିକେ କେନକେ ଯଦି ଫୋନ ଦେଖି ଯାଉଥିବ ବୋଇଲେ ବି ମନେ ରଖି ରଖି ଯିବ ବୋଇଲେ ମନେ ରଖିଦେବ। ଆରେ ଗୁଟେ କଥା ତମକୁ ମୁଇଁ ପହଲାରୁ କହୁଛେଁ ପିଲେ, ଯେ ତମକୁ ମତେ ଅଲଗା ପିଲାମାନଙ୍କନୁ ଅଲଗା ବନାବାର ଅଛି, ପୁରା ପୁରା ଷ୍ଟ୍ରଙ୍ଗ। ଆର୍ ମୁଇଁ ଗ୍ୟାରେଣ୍ଟି ଦେଇକିରି କହୁଛେଁ, ତୁମେ ଯଦି ସିଲାବସ ମନେ ରଖିଦେଲ, ତୁମର ହାଇସ୍କୁଲରେ ତୁମେ 1 ନମ୍ବରରେ ଅଛ। ତାର ମାନେ ମୁଇଁ ଲେଖିକିରି ଦଉଛେଁ, କୌଣସି ଷ୍ଟୁଡେଣ୍ଟ ବି ସିଲାବସ ନି ଜାଣିଥିବା ପୁରା ଭଲସେ। ପହଲାରୁ ଲାଷ୍ଟ କେହି ବି ମନେ ନି ରଖିଥିବେ। ଆଚ୍ଛା, ଯଦି କେହି ମନେ ନି ରଖବାର, ତୁମେ ଯଦି ମନେ ରଖି ଦଉଛ ବୋଇଲେ ତ 1 ନମ୍ବର ଷ୍ଟୁଡେଣ୍ଟ ତୁମେ ହେଇଗଲ। ହେ କି ନାଇଁ? ସେ ଯେତେ ପାଠ ପଢୁଥିବ, ଯେଡ଼େ ଟପର ହେଇଥିବ, ଆରେ ତମକୁ ଟପର ବନାବାର ଦାୟିତ୍ୱ, ତମକୁ ଅଧିକା ମାର୍କ ଦାୟିତ୍ୱ ତ ମୋର ଅଛେ ନା, ହରବର କାହିଁ ହଉଛ ତୁମେ? ମୁଇଁ ଯାହା କହୁଛେଁ କର। ଅକ୍ଷର ସୁନ୍ଦର କର ବାକିରେ ପିଲେ, ଅକ୍ଷର ସୁନ୍ଦର ଇମ୍ପୋର୍ଟାଣ୍ଟ। ଡେଲି ଲେଖ, ଗୁଟେ ଗୁଟେ ପେଜ ଉତର ବହିରୁ ଦେଖି ଦେଖି। ହେଲା, ତ ଆମର ଗଣିତରେ କାଣା ହଉଛେ ପିଲେ, ଏବେ ଯେନ୍ତା କହିଲି ମୁଇଁ, ହଁ, ତ ଫାର୍ଷ୍ଟ ତମକୁ ଇ ସବୁକେ ମନେ ରଖବାକେ ପଡବା ପୁରା ତଲକେ ତଲ। ସହ ସମୀକରଣ, 2 ନମ୍ବର ଅଧ୍ୟାୟ କାଣା? ଦ୍ୱିଘାତ ସମୀକରଣ। 3 ନମ୍ବରଟା ସମାନ୍ତର ପ୍ରଗତି, 4 ନମ୍ବର ସମ୍ଭାବ୍ୟତା, 5 ନମ୍ବର ପରିସଂଖ୍ୟାନ, ସ୍ଥାନାଙ୍କ, ସଡ଼କ। ଇଟା ମାନେ ଯଦି ତମେ ନି ଜାନବ ବୋଇଲେ ଗଲ। କାଁ ପାଠ ପଢବ ରେ ପିଲେ ତୁମେ? ଏଡ଼େ ବଡ଼ ବହିକେ ମନେ ରଖବ, ସାଧା ଜିନିଷ ମନେ ରଖି ନି ପାରଲେ। କିଏ କିଏ ମନେ ରଖି ପାରମି ବୋଲଛ, ହାତ ଟିକେ ଟେକ। ମୋର ଯୋଦ୍ଧା ମାନକୁ ମୁଇଁ ଟିକେ ଦେଖବାକେ ଚାହୁଁଛେ। ଆର୍ ଯେ ମାନେ ଡରା ଲୋକ ମାନେ ଡରସ, I don't like. କେବଳ 26 ଜଣ ନ, ତୁମେ ଆର୍ କାଁ ହେଲା ରେ ପିଲେ? ଆର୍ 10 ଜଣ ଯେ ମାନେ ଅଛନ୍, ସେମାନେ ବୋଲଛନ୍, "ସାର୍, ଇଟା ମନେ ରଖଲେ କାଁ କରମୁ?" ଆରେ ଇଟା ମନେ ରଖଲେ ହିଁ ତୁଇ ବୋର୍ଡ ଏକ୍ଜାମରେ ମାର୍କ ପାଇବୁ, ତାର ଟେକ୍ନିକ ଅଛେ ରେ ଛୁଆ। ବୋର୍ଡ ଏକ୍ଜାମରେ ମାର୍କ ପାଇବାଲେ ଟେକ୍ନିକ ଅଛେ, ଇଟା ସବୁ ମନେ ରଖଲେ। ହେ କି ନି, ମୋର ବାଗିର କେହି ତମକୁ ଏନ୍ତା ନାଇଁ ବୁଝନ୍ ନା ନାଇଁ ପଢନ୍ ରେ ପିଲେ, ସିଧା ବହି ପଢାବେ, କାଁ କରବ ବହି ପଢିକିରି? ଏଟା ତ 1 ସେକେଣ୍ଡରେ ଗୁଟେ ଗୁଟେ କାମରେ ପଢାମି ମୁଇଁ ତମକୁ। ଫାର୍ଷ୍ଟ କାମ, ଟପିକ ମନେ ରଖ। 1000ଟା ପିଲାରେ 1 ନମ୍ବରକେ ପଲେଇ ଆସବ, ତୁମର ହାଇସ୍କୁଲରେ 100ଟା ପିଲାରେ 1 ନମ୍ବରକେ ତୁମେ ପଲେଇ ଆସବ। ଠିକ୍, ଇଟା ହଉଛେ ତୁମର ଏକ୍ଜାମର ସିଲାବସ, ଆମର ଗଣିତର ସିଲାବସ। ସରଳ ସହ ସମୀକରଣ, ଦ୍ୱିଘାତ ସମୀକରଣ, ସମାନ୍ତର ପ୍ରଗତି, ସମ୍ଭାବ୍ୟତା, ପରିସଂଖ୍ୟାନ, ସ୍ଥାନାଙ୍କ ଜ୍ୟାମିତି ଆଉ ସଡ଼କ ସୁରକ୍ଷା। ହେଲା, ଇଟା ନୂଆ ପାଠ ଏସୁର ଏଡ୍ କରାହେଇଛେ, ବର୍ଷେ ହେଇଛେ, ତାର ଆଗରୁ ନି ଥାଇ। ହେଲା, ତ କାଣା ପିଲେ, ଇନା ନୂଆ ଟପିକ କେନ୍ଟା ଏଡ୍ ହେଇଛେ? ସଡ଼କ ସୁରକ୍ଷା, ଆଗରୁ ନି ଥାଇ। ମନେ ରଖିଥ, ଆଗରୁ ସଡ଼କ ସୁରକ୍ଷା ନି ଥାଇ, ଇ ବର୍ଷ ଏଡ୍ ହେଇଛେ। ଓକେ, ତ ମୁଇଁ କେନେ ଥିଲି? ହଁ, ତ ଇଟା ସମସ୍ତେ ମନେ ରଖବ। ମନେ ରଖିଦେଲ ବେଲେ ସିଲାବସ କଭର ହେଇଗଲା, ସିଲାବସ ତମେ ମନେ ରଖିଦେଲ, ଭେରି ଗୁଡ। ଏବେ ଯିମା ଆମେ ଏକ୍ଜାମ ପ୍ୟାଟର୍ନକି। ଓକେ, PATTERN, exam ପ୍ୟାଟର୍ନକେ ଟିକେ ଯିମା। ସାର୍, ଏକ୍ଜାମ ପ୍ୟାଟର୍ନ କେନ୍ତା କାଣା ଏ? ତ ଗଣିତରୁ ଏକ୍ଜାମରେ କେତେଟା କ୍ୱେଶ୍ଚନ ଆଏସି, କେତେ ମାର୍କ ଆଏସି, ଇଟା ତ ଜାନବାର କଥା ନା ତୁମେ। ନାଇଲେ ବହି ପଢିକିରି କାଁ କରବ, କେନ୍ତା ସୋର ପାଇବ, ଏକ୍ଜାମ ପ୍ରିପାରେସନ କେନ୍ତା ହେବା? ତ କେତେ କେତେଟା କ୍ୱେଶ୍ଚନ ଆଏସି ଦେଖ ପିଲେ କହୁଛେଁ, ଇଥିର ଭିତରୁ ଗଣିତରେ MCQ ଆଏସି କେତେଟା? 25ଟା। MCQ ଆଏସି 25ଟା। MCQ ବେଲେ ତ କହିଥିଲି ମୁଇଁ, ଚାରଟା ଅପସନ ଦେଇଥିବା, କ୍ୱେଶ୍ଚନଟେ ଦେବା, ତାପରେ ଚାରଟା ଅପସନ ଦେଇଥିବା, III, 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 IV, ଏନ୍ତା ଚାରଟା ଅପସନ ଦେଇଥିବା, ଚାରଟା ଭିତରୁ ଗୁଟେ ଥିରେ ଆନ୍ସର ଥିବା। ହେଲା, ତ ତୁମେ ଗୁଟେ ଆନ୍ସରକେ ଚୁଜ କରବ। ଇଟା ହଉଛେ ପିଲେ MCQ। ତ ତୁମର ଟୋଟାଲ 25ଟା MCQ ଗଣିତରୁ ଆସବା। ଆଉ ଇ MCQ ହଉଛେ ବହୁତ ଭିଡ, ବହୁତ ଜାଦା ଭିଡ। ଯେନ୍ ଛୁଆ ଯଦି ଡିପଲି ନି ପଢି, ସେ ଛୁଆ କେବେ ବି MCQ 25ଟା ଯେନ୍ ଆସବା ନି ପିଲେ, MCQ 25ଟା, ଇଟା ଆଟେଣ୍ଡ ନି କରି ପାରେ। ଶିଖାମି ମୁଇଁ ତୁମକୁ, ହରବର ନି ହୁଅ। କେନ୍ କେନ୍ କ୍ୱେଶ୍ଚନ ଆଏସି, ସେ ପ୍ରକାର କ୍ୱେଶ୍ଚନ ଶିଖାମି। ହେଲା, ଠିକ୍। ତ MCQ କେତେଟା ଆଏସି? 25ଟା ଆଏସି। ସାବାସ, 1 ନମ୍ବର। ଟୋଟାଲ ଗଣିତରୁ ପିଲେ 50 ମାର୍କ ଏକ୍ଜାମରେ ଆଏସି। କେତେ ମାର୍କ? 50 ମାର୍କ। ଆଉ 50 ମାର୍କ କାଥିରୁ ଆଏସି? ଜ୍ୟାମିତିରୁ। ଗଣିତ ଜ୍ୟାମିତି ନା ତୁମରଟା? ଗଣିତରୁ 50 ମାର୍କ, ଜ୍ୟାମିତିରୁ 50 ମାର୍କ। ସେ ଯେନ୍ ଗଣିତରୁ 50 ମାର୍କ ଆସବା, ଗଣିତରୁ 50 ମାର୍କ ଆସବା, ସେ ଯେନ୍ ଗଣିତରୁ 50 ମାର୍କ ଆସବା, ସେ 50 ମାର୍କ ଭିତରୁ 25 ମାର୍କ ହଉଛେ MCQ। ଚାରଟା ଅପସନ ଦେଇଥିବା ପ୍ରଶ୍ନ ସାଙ୍ଗେ, ହେଟା ଆରାମସେ ତୁମେ ଅପସନ ଦେଖିକିରି ମାନେ କରିହେବା, ଗଣିତରେ ନି କରିହୁଏ, ଅଲଗା ବହିଟା କରିହେବା। କିନ୍ତୁ କେତେଟା MCQ ଆସବା? 25ଟା MCQ। ଆର୍ କେତେ ମାର୍କ ରହେଲା? 25ଟା, 25 ମାର୍କ, MCQ କେ 25 ମାର୍କ, ଗୁଟେ କ୍ୱେଶ୍ଚନ କେ 1 ମାର୍କ। ହେଲା, ତ ଆଉ ରହେଲା 25ଟା, ଆର୍ ରହେଲା 25 ମାର୍କ। 50 ମାର୍କ ନା ଟୋଟାଲ ଗଣିତରୁ ଆସବା, କେତେ ମାର୍କ ଆସବା? 50 ମାର୍କ ଆସବା। ତ MCQ ରେ ଗଲା 25 ମାର୍କ, ଆର୍ ରହେଲା 25 ମାର୍କ, ଆଉ ରହେଲା 25 ମାର୍କ। ସେ 25 ମାର୍କ କାଣା ଆସବା ନା 5 ମାର୍କିଆ ପାଞ୍ଚଟା ଆସବା। ମନେ ରଖିଥ, ହେଲା, 5 ମାର୍କିଆ କ୍ୱେଶ୍ଚନ ପାଞ୍ଚଟା ଆସବା, ଆସବା 10ଟା, କିନ୍ତୁ ତୁମେ କରବ ପାଞ୍ଚଟା। କେତେଟା କ୍ୱେଶ୍ଚନ ଆସବା ସାର୍? 10ଟା କ୍ୱେଶ୍ଚନ ଆସବା। ତୁମେ କେତେଟା କ୍ୱେଶ୍ଚନ କରବ? ପାଞ୍ଚଟା କ୍ୱେଶ୍ଚନ। ଗୁଟେ କ୍ୱେଶ୍ଚନ କେ 5 ମାର୍କ, 5 ମାର୍କିଆ ପାଞ୍ଚଟା, 5 ପଞ୍ଚା 25, ଟୋଟାଲ 25 ମାର୍କ। ହେଲା, ତ କାଣା ବୋଇଲି ପିଲେ ନା ତୁମର ଟୋଟାଲ 5 ମାର୍କିଆ ପାଞ୍ଚଟା କ୍ୱେଶ୍ଚନ ଆସବା, 5 ମାର୍କିଆ ପାଞ୍ଚଟା। ମୁଇଁ ତୁମକୁ ବତାମି, ଡାଇରେକ୍ଟ କ୍ୱେଶ୍ଚନ ବୁଝାମି। 5 ମାର୍କିଆ ଯେନ୍ 25 ଅଛେ ନାଇଁ କେଁ, ଇଟା ତୁମେ 25ରୁ 25 ପାଇବ, ମୁଇଁ ଲେଖିକି ଦଉଛେଁ ପୁରା, ହେଲା, 25ରୁ 25 ପାଇବ। MCQ ରେ ଟିକେ କଷ୍ଟ ହେସି, ସେଟା ବି ତୁମକୁ ଶିଖାବି ମୁଇଁ, କେନ୍ତା କରି ମ୍ୟାନେଜ କରି ପାରବ ଅତିରୁ ଛୋଟରୁ ଛୋଟ ଜିନିଷ। ତ ତାର ବ୍ୟତୀତ କନଫର୍ମ ହେଇଯାଅ ତୁମେ ମାନେ, 5 ମାର୍କିଆ ପାଞ୍ଚଟା, ଏଟା ସବ୍ ଖାତାରେ ଲେଖିକି ରଖିଥିବ, ପଚରାଲେ କହି ପାରୁଥିବ। ମୁଇଁ ସବୁ କ୍ଲାସରେ ପଚରାମି, ବିନା ସିଲାବସ ପ୍ୟାଟର୍ନ ଡିସ୍କସ କରିକିରି ମୁଇଁ କେବେ ବି ଆଗକେ ନି ବଢ଼େ। ହେଲା, ତ କାଣା ହେବା ପିଲେ? 5 ମାର୍କିଆ କେତେଟା ଆସୁଛେ? ପାଞ୍ଚଟା ଆସୁଛେ। ଅର୍ଥାତ୍ ଆମେ ଏଟା କେନ୍ତା ଲେଖମା? 5 ମାର୍କିଆ ଗୁଣନ ପାଞ୍ଚଟା is equal to 5 ପଞ୍ଚା 25। 5 ମାର୍କିଆ ପାଞ୍ଚଟା। ହେଲା, ତ ସେ 5 ମାର୍କିଆ ପାଞ୍ଚଟା କେନ୍ କେନ୍ ପାଠରୁ ଆସବା ଦେଖ, କହି ଦଉଛେଁ। ସରଳ ସହ ସମୀକରଣରୁ 5 ମାର୍କିଆ ଦୁଇଟା ପଡ଼ବା, ଦୁଇଟା ଭିତରୁ ତମକୁ ଗୁଟେ କରବାକେ ପଡ଼ବା। ହେଲା, ପୁରା ଗୁଟେ ବାଧ୍ୟ କରବ। ଦ୍ୱିଘାତ ସମୀକରଣରୁ ଦୁଇଟା ଆସବା, ଇନୁ ବି ତମକୁ ଗୁଟେ କରବାକେ ପଡ଼ବା। ସମାନ୍ତର ପ୍ରଗତିରୁ ଆଉ ସମ୍ଭାବ୍ୟତା, ଏଇ ଦୁଇଟାକେ ମିଶେଇକିରି ଦୁଇଟା କ୍ୱେଶ୍ଚନ ଆସବା, ଏଥି ଭିତରୁ ତମକୁ ଗୁଟେ କରବାକେ ପଡ଼ବା। ପରିସଂଖ୍ୟାନରୁ ଦୁଇଟା ଆସବା, ଗୁଟେ କରବାକେ ପଡ଼ବା। ସ୍ଥାନାଙ୍କ ଜ୍ୟାମିତିରୁ ଦୁଇଟା ଆସବା, ଗୁଟେ କରବାକେ ପଡ଼ବା। ବାଧ୍ୟ, କରବାକେ ବାଧ୍ୟ। ଦୁଇ ଭିତରୁ ଗୁଟେ, ଦୁଇ ଭିତରୁ ଗୁଟେ, ଦୁଇ ଭିତରୁ ଗୁଟେ। ଆର୍ ତୁମେ ବଲବ, ନାଇଁ ସାର୍, ମୁଇଁ ଦ୍ୱିଘାତ ସମୀକରଣ ସବୁ ଜାନିଛେଁ, ମୁଇଁ ଦ୍ୱିଘାତ ସମୀକରଣ ଦୁଇଟା କରିଦେମି। ହେନ୍ତା ନି ହୁଏ, ସବୁଥିରୁ ଗୁଟେ ଗୁଟେ। ହେଲା, ସରଳ ସହ ସମୀକରଣ ଗୁଟେ କରବ, ଇଥିରୁ ତୁମେ ଗୁଟେ କରବ, ସମାନ୍ତରରୁ ଗୁଟେ କରବ, ସମ୍ଭାବ୍ୟତାରୁ ଗୁଟେ କରବ, ପରିସଂଖ୍ୟାନରୁ ଗୁଟେ କରବ, ସ୍ଥାନାଙ୍କ ଜ୍ୟାମିତିରୁ ଗୁଟେ କରବ, ବା ବାରେ ଦେଇଥିସି ନା। ଏଇଟା କିମ୍ବା ଏଇଟା, ଏଇଟା ନେ ଲେଖି ଦେଇଥିବା, କିମ୍ବା ଗୁଟେ କ୍ୱେଶ୍ଚନ ଦେଇ ଦେଇଥିବା, ଏଇଟା କିମ୍ବା ଏଇଟା, ଦୁଇ ଭିତରୁ ଗୁଟେ କର। କିମ୍ବା ବେଲେ ଇଟା, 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 ଇ ଦୁଇ ଭିତରୁ ଯେନ୍ଟା ହେଲେ ଗୁଟେ କରବ। ହେଲା? ତ କାଣା ହେଲା ପିଲେ, ଟୋଟାଲ ପାଞ୍ଚଟା କ୍ୱେଶ୍ଚନ କେନ୍ କେନୁ ଆସୁଛେ ତୁମେ ଜାନଲ? ସରଳ ସହକ୍ରମୀକରଣ। ହେଲା? ଇ ଯେ ବଜ୍ର ଗୁଣନ, ଅପସାରଣ ପଦ୍ଧତି, ଇ ଯେନ୍ ଅଛେ ଦୁଇ ତିନିଟା, ଏଇଟା ତମକୁ ତିନି ଭିତରୁ ଗୁଟେ ଆଏସି, ମୁଇଁ ତମକୁ ବତେଇଦେମି। ଦ୍ୱିଘାତ ସମୀକରଣ ସ୍କୋୟାରର ବର୍ଗମୂଳରେ ପରିଣତ କର, ପୂର୍ଣ୍ଣବର୍ଗରେ ପରିଣତ କର, ଗୁଟେ ଜାନଲ ବୋଲେ ହେଇଗଲା ତୁମରଟା। ହରବର ନି ହୁଅ, ଅତି ଛୋଟ ଜିନିଷ ବତାମି ତମକୁ, ହେଲା। ସମାନ୍ତର ପ୍ରଗତି, ହେଲା, ସମାନ୍ତର ପ୍ରଗତି ବହୁତ ବଢିଆ ପାଠଟେ, ବହୁତ ସୁନ୍ଦର ପାଠ। ତାପରେ ସମ୍ଭାବ୍ୟତା, ପରିସଂଖ୍ୟାନ, ସ୍ଥାନାଙ୍କ ଜ୍ୟାମିତି, ହେଲା, ଏଇ ସବୁଥିରୁ ଟୋଟାଲ 5 ମାର୍କିଆ ପାଞ୍ଚଟା। ତାର ସହିତ ଆଉ MCQ 25ଟା ଆସବା, MCQ 25ଟା। କିନ୍ତୁ ଇ ଯେନ୍ ଲାଷ୍ଟରେ ଗୁଟେ ପାଠ ଅଛେ, ତୁମେ ମାନେ ଦେଖା ପାଉଥିବ, ସଡ଼କ ସୁରକ୍ଷା, ଏଥିରୁ 5 ମାର୍କିଆ ନି ଆସେ, ଖାଲି କାଣା ଆସବା? 1 ମାର୍କିଆ ଆସବା MCQ। ହେଲା, କାଣା ଆସବା? ଖାଲି ଏଥିରୁ ଆସବା MCQ। ଠିକ ଅଛେ, MCQ କେବଳ ଆସବା। ଏକ୍ଜାମ ପ୍ୟାଟର୍ନ ଟିକେ ଜାନବାକେ ପଡବା ରେ ପିଲେ, ହେ କି ନାଇଁ? ନେଲେ ଆଗକେ ନାଇଁ ବଢି ପାରା ଆମେ। ଟାଇମ କେତେ ହେଇଗଲାନ ଦେଖ, 47 ହେଇଗଲାନ। ହେଲା, ତ କାଣା, ଇ ସଡ଼କ ସୁରକ୍ଷା କେବଳ MCQ ଆସବା, ସବୁଥିରୁ 5 ମାର୍କିଆ ଆସବା। ଠିକ ଅଛେ, ତ ମୁଇଁ ତମକୁ ସେଟା ସବୁ ବତାମି ରେ ପିଲେ, ଏନ୍ତା ଜିନିଷ ମାନେ ବତାମି ଯେନ୍ଟା ଡାଇରେକ୍ଟ ଆସବା, ଖାଲି ସଂଖ୍ୟା ପରିବର୍ତ୍ତନ କରିଦେବା। ଏକ୍ଜାମରେ ଗତ ବର୍ଷ ଆସିଥିଲା 2x square plus 3y equal to 5। ହେଲା, ଏଟାକେ ତୁମେ ପ୍ରୁଫ କର ବୋଲିକିରି କ୍ୱେଶ୍ଚନରେ ଆସିଛେ, କିନ୍ତୁ ଇ ବର୍ଷ କାଣା କରବା? ଚେଞ୍ଜ କରିଦେବା, ଖାଲି ଦୁଇ ଜାଗାରେ ଏନେ କରିଦେବା, 3x square ଲେଖିଦେବା, ପ୍ଲସ୍ 3y ଜାଗାରେ ଏନେ 8y ଲେଖିଦେବା, ଏନେ 5 ଜାଗାରେ 10 ଲେଖିଦେବା। ଖାଲି ସଂଖ୍ୟା ପରିବର୍ତ୍ତନ କରବା, ଆର୍ କିଛି ପରିବର୍ତ୍ତନ ନାଇଁ କରି। ତମେ ଯଦି ଗଣିତ ଜାନି ଯାଇଛ, ଆରାମ ସେ ଚୁଟକିରେ କରିଦେବ ତମେ। ଗଣିତକେ ଡରସନ୍ ଛୁଆମାନେ। କାଣା ଡରବ? मुई है ना, राजा सर है तो क्या डरना क्या, ଠିକ ହେ? ଡରବାର ବିଲକୁଲ ନାଇଁନ। ଠିକ ଅଛେ, ତ ଆମର ଗଣିତରେ ଆମେ ପୁରା ଯେନ୍ 5 ମାର୍କିଆ ପାଞ୍ଚଟା ଅଛେ, 25ରୁ 25 ସମସ୍ତେ ପାଇବ, ହେଲା, 25ରୁ 25। ଆର୍ ଯେନ୍ MCQ 25 ଅଛେ ପିଲେ, ଇଟା ବହୁତ ଭିଡ ଲାଗବା। 25ରୁ ତୁମେ ପାଞ୍ଚଟା ଛଅଟା ଆଟେଣ୍ଡ କଲେ ବି ଭେରି ଗୁଡ। ଠିକ ଅଛେ, ତ ଇଟା ହଉଛେ ତୁମର, ଆମର କାଣା ଗଣିତର ସେ ଜିନିଷ। ତାପରେ କାଣା, ଇଟା ହଉଛେ ତୁମର ସିଲାବସ ଆଉ ପ୍ୟାଟର୍ନ ସରିଗଲା, ସିଲାବସ ଆଉ ପ୍ୟାଟର୍ନ ସରିଗଲା। ପ୍ୟାଟର୍ନ ଏତ୍କି ନ, ଅଲଗା କିଛି ନାଇଁ। ଠିକ ଅଛେ, ତ ତୁମର ମାନଙ୍କର ଭିତରୁ ଗଣିତର ପ୍ୟାଟର୍ନ କିଏ କହିପାରବା? ହାତ ଟେକ ତ ଏବେକା। ଏକ୍ଜାମ ପ୍ୟାଟର୍ନ କାଣା କିଏ କହିପାରବ? Very good. Okay, Rama କହ। ରାମ ନା ରମା, ଯାହା ବି ହଉ, ରାମ ନା ରମା? ରମା ସାହୁ କି ରାମ ସାହୁ? ପ୍ରଦୀପ କହ। ସାର୍, ଅବଜେକ୍ଟିଭର 25 ମାର୍କ ହେବା। 25 ମାର୍କ ହେବା। ତାପରେ ସବୁ ସବଜେକ୍ଟର ଦୁଇ ଦୁଇଟା ପଡବା ଯେ ଗୁଟେ ଆଟେଣ୍ଡ କରମୁ। ସବଜେକ୍ଟ, ସବୁ ଟପିକର। ସବୁ ଟପିକର। ଟୋଟାଲ କେତେ ମାର୍କ ଆସବା ଲଙ୍ଗ କ୍ୱେଶ୍ଚନ? ଟୋଟାଲ ଲଙ୍ଗ କ୍ୱେଶ୍ଚନ 10ଟା ଦେବା ଯେ 25 ମାର୍କର ହେବା, କିମ୍ବା କିମ୍ବାରେ ଦେଇଥିବା। କେତେଟା କରବ ତମେ? ଆମେ ପାଞ୍ଚଟା କରମୁ ଗଣିତର, ଖାଲି ବୀଜଗଣିତ। ଭେରି ଗୁଡ ପ୍ରଦୀପ, ସାବାସ, excellent, outstanding, okay, very good. ହେଲା, ତାପରେ କିଏ ପୁରା ଆହୁରି ବି ଭଲସେ କହିପାରବ କିଏ? ଆମର ରଶ୍ମି କହିବୁ, କହ ରଶ୍ମି। ସାର୍, ଅବଜେକ୍ଟିଭ ଯେନ୍ଟା କି MCQ 25 ମାର୍କର ହେବା, ଆଉ ସବଜେକ୍ଟିଭ 10ଟା କ୍ୱେଶ୍ଚନ ଦେବା, ସେଠୁ ପାଞ୍ଚଟା କର୍ମା, ଇ ସରଳ ସହ ସମୀକରଣ ଗୁଟେ, ଦ୍ୱିଘାତୀ ସମୀକରଣ ଗୁଟେ କର୍ମା, ସମାନ୍ତର ପ୍ରଗତି ଆଉ ସମ୍ଭାବ୍ୟତାର ଯୁଡେ କ୍ୱେଶ୍ଚନ ହେବା ଯେ ସେଥିରୁ ଗୁଟେ କର୍ମା, ଆଉ ପରିସଂଖ୍ୟାନର ଗୁଟେ ଆଉ ସ୍ଥାନାଙ୍କ ଜ୍ୟାମିତିର ଗୁଟେ କର୍ମା ସାର୍। ସାବାସ। ଇ ସଡ଼କ ସୁରକ୍ଷାରୁ କାଣା ଆସବା? 1 ମାର୍କିଆ MCQ ହେବା ସାର୍। Very good. MCQ ବୋଇଲେ କାଣା? ମଲ୍ଟିପୁଲ ଚଏସ୍ କ୍ୱେଶ୍ଚନ, ଯେନ୍ଟା କି ଚାରଟା ଅପସନ ଥିବା ଆଉ କରେକ୍ଟ ଟାକେ ଆମେ ଗୁଟେ ଟିକ୍ ଚିହ୍ନ ଦେମା sir. Very good, outstanding, okay. ଠିକ୍। ତ ସିଲାବସ୍ ବୋଇଲେ ଟୋଟାଲ ତୁମର ଗଣିତରେ କେତେଟା ପାଠ ଅଛେ? ଚାରଟା ସାର୍। ଭେରି ଗୁଡ୍, ହେଲା, ସାବାସ ରଶ୍ମି, ଓକେ। ମ୍ୟୁଟ ମାର ଏବେକା, ହେଲା। ଇଟା ହଉଛେ ପିଲେ ବେସିକ ଜିନିଷ ମାନେ, ଠିକ୍। ତ ବେସିକ ଜିନିଷ ମାନେ ଆମକୁ ଜାନବାକେ ପଡବା, ଠିକ୍। ତାପରେ ଏବେ ଆଗକେ ବଢମା ପିଲେ ଆମେ, ହେଲା। ତ ଇ ଗଣିତ ଜାନବାର ପୂର୍ବରୁ ତମକୁ କାଣା କାଣା ଜାନବାକେ ପଡବା? ନି ହେଲେ ଇ ଗଣିତ ମାନେ ନି ଜାନି ପାର ନା, କଦାପି ନୁହଁ, ଡରବ ତୁମେ। କାଣା କାଣା ଜାନବାକେ ପଡବା ମୁଇଁ ତମକୁ ଟିକେ ବତଉଛେଁ, ଦେଖ। କିଏ କିଏ ଜାନିଛ, ହାତ ଟେକାବ। ଭେରି ଗୁଡ୍, ସୁନା ପିଲା ହେବ ଯିଏ ହାତ ଟେକାବ, ସୁନା ପିଲା, ଭେରି ଗୁଡ୍। ତ କାଣା, ତ ଗଣିତ ଜାନବାର ଆଗରୁ ପିଲେ ଆମକୁ କେତେଟା ଜିନିଷ ଜାନବାକେ ପଡବା, ହେଲା। ତ ପହେଲା ଜିନିଷ କାଣା ଜାନମା ଆମେ? 1 ନମ୍ବର ଜିନିଷ ହଉଛେ ପିଲେ, କୁଆଡେ ଗଲା ସେଟା? ହଁ, 1 ନମ୍ବର ଜିନିଷ ହଉଛେ ପିଲେ ସାଧାରଣ ମିଶାଣ। ମିଶାଣ ଆମକୁ ଜାନବାକେ ପଡବା। କିଏ କିଏ ମିଶାଣ ଜାନିଛ, ହାତ ଟିକେ ଟେକି ଦିଅ। ମିଶାଣ କିଏ କିଏ ଜାନିଛ, ହାତ ଟିକେ ଟେକି ଦିଅ। ସାବାସ, ସାବାସ। ହେଲା, ମିଶାଣ ଆରାମସେ ଜାନବ, ଇଟା ତମକୁ ବତାବାର କାଣା ଅଛି ପିଲେ, ମିଶାଣ ସମସ୍ତେ ଜାନିଥିବ, ଠିକ୍ ଅଛେ। ଫିର ବି ତମକୁ ଟିକେ ଡେମୋ ଗୁଟେ ଦେଇ ଦଉଛେଁ, ଡେମୋ 2 ମିନିଟ ଭିତରେ, ହେଲା। ମିଶାଣ ଦୁଇ ପ୍ରକାର ହେସି। ପହେଲା ମିଶାଣ କେନ୍ ଟାଇପର ହଉଛେ? ଯେ ପହେଲା ମିଶାଣ ଏଇ ଯେନ୍ 1 ନମ୍ବର ଘର, 1 ନମ୍ବର ଘରର ମିଶାଣ କେନ୍ତା, ଇଟା ବାଇ କରିଦେମା, 2 ନମ୍ବର ମିଶାଣ, ଓକେ। 1 ନମ୍ବର ମିଶାଣ ଜାନି ରଖ, ଇଟା ମାନେ ଜାନବାକେ ପଡବା ତମକୁ। ପହେଲା ମିଶାଣ ଯେ କ୍ୱେଶ୍ଚନ ଟେ ଇନେ ଜାଗାରେ ଦେଇଛେ, କାଁ ବୋଲିକିରି ମିଶାଣର କ୍ୱେଶ୍ଚନ ଟେ ଦେଲା, ହେଲା, 7 8 9 plus 4 3 2 is equal to କେତେ? ଇଟା ହଉଛେ ସିମ୍ପଲ ମିଶାଣ। ଆର୍ ଗୁଟେ ମିଶାଣ କେନ୍ତା ରହୁଛେ ପିଲେ ନା, 8.3। ଏଇ, ମ୍ୟୁଟ ନୁହଁ, ମ୍ୟୁଟ ମାର। ହେଲା, 8 ପଏଣ୍ଟ, ନାଇଁ, ନାଇଁ, 18.3, ତାପରେ 3.45। ଇଟା, ଇତାର ଆନ୍ସର କେତେ? ଏଇ, ମ୍ୟୁଟ କିଏ ଅନ୍ କରୁଛେ? ହେଁ? ମ୍ୟୁଟ ଅଫ୍ କର ତୁମେ, ନି ହେଲେ କାଟିଦେବି ମୁଇଁ। ଠିକ୍ ଅଛି। ବେଶ, ବେଶ, ହେଲା ଯେ, ହେଲା। ଇ ମିଶାଣ ଯେନ୍ 1 ନମ୍ବର ମିଶାଣ ରହୁଛେ ପିଲେ, 7 8 9 ପ୍ଲସ୍ 4 3 2, ଇଟା ସମସ୍ତେ ଜାନିଛ, ଚୁଟକିରେ କରିଦବ, ବୁଁ କିନା କରିଦବ। ହେଲା, ଲେଖିଦବ ଉପରେ 7 8 9, ତଲେ ଲେଖିଦବ 4 3 2, ଇଟାକେ ମିଶାଣ କରିଦେବ, ଆନ୍ସର ବାହାରି ଯିବା। ସମସ୍ତେ ଜାନିଛ ମିଶାଣ। ମିଶାଣ ନି ଜାନିଥିଲେ ମୁଇଁ ଗଣିତ ନି ପଢେଇ ପାରେ ପିଲାକେ। ମିଶାଣ ହଉଛେ ଇମ୍ପୋର୍ଟାଣ୍ଟ। ମିଶାଣ ସବୁଠାନେ ଲାଗବା। ମିଶାଣ ନି ଜାନଲେ ମୁଇଁ ଆର୍ ଆଗକେ ନି ପଢେଇ ପାରେ। ତାପରେ 2 ନମ୍ବର ମିଶାଣ ହଉଛେ ଇଟା। ଇ ବୁଆ ଏନ୍ତାଟା 18.3 ପ୍ଲସ୍ 3.45। କିଏ ଆନ୍ସର କରି ପାରବ? ହାତ ଟେକ, କିଏ ଜାନିଛ ବୋଲିକିରି କହୁଛ। ଦଶମିକ ମିଶାଣ, ହାତ ଟେକ। ଦଶମିକ ମିଶାଣ କିଏ ଜାନିଛ? ଦଶମିକ ମିଶାଣ କିଏ ଜାନିଛ? ସାବାସ। ମାନିନୀ ଜାନିଛୁ? ମାନିନୀ, ଅର୍ଚିତା, ପ୍ରୀତି। ସମସ୍ତେ ଜାନିଛ? ବାହାର କର ଇତାର ଆନ୍ସର ପ୍ରଥମେ। ଇତାର ଆନ୍ସର ବାହାର କର। ଇତାର ଆନ୍ସର ବାହାର କର। 18.3 ହେଲା, ମୁଇଁ ଲେଖି 18.3, 3.45, 18.3। କ୍ୱେଶ୍ଚନଟା ହଉଛେ କାଣା? 18.3, ଏଟା ପଏଣ୍ଟ, 18.3 ପ୍ଲସ୍ 4 ପଏଣ୍ଟ କେତେ ଲେଖା ହେଇଥିଲା ରେ? 45। ଓକେ। ଇତାର ଆନ୍ସର ଟିକେ ବାହାର କର। ଦେଖମା, କିଏ କିଏ କରି ପାରୁଛ ଯେ। ତମକୁ ମିଶାଣ ସହଜ ଲାଗୁଛେ, ଦଶମିକ ମିଶାଣ ନି ଜାନବାର ତାଲି ରେ ଛୁଏ, 10 ପଢୁଛ। ଚିନ୍ତା ନି କର ପିଲେ, 10 ପଢଲା ବୋଲିକି ନି। କେତେ ହେବା କହ, କେତେ ବୋଇଲୁ? Sir, 21.75. 21.75, very good. ଆର୍ କିଏ କାଣା କାଣା କହୁଛ ଦେଖମା। ଜଣେ କହିଲା 21.75, ଭେରି ଗୁଡ୍। କହ। ସାର୍, 22.75. ହଁ, 22.75, ଭେରି ଗୁଡ୍। ମ୍ୟୁଟ୍ ମାର, ଯିଏ କହି ସାରିଲ ମ୍ୟୁଟ୍ ମାର। ସାର୍, 21. ଏଇ, ହଁ, କହ, ନୂଆ ଜଣେ କହ। ସାର୍। ହଁ, କହ। ସାର୍, କ୍ୱେଶ୍ଚନ ଟିକେ ଭୁଲ ଅଛେ, ସେଟା 3.45 ଅଛେ ସାର୍। ପହଲା କହିଲେଟା। ପହଲା କହିଲେଟା 3.45 ଅଛି। ଆଚ୍ଛା, ବାହାର କର, ଓକେ, ଇ କ୍ୱେଶ୍ଚନର ଆନ୍ସର କର, ଠିକ ଅଛି? ଇ କ୍ୱେଶ୍ଚନର ଆନ୍ସର କର। ଏର, ଓକେ, ଇଟା ତ ବହୁତ ଜଣ ବାହାର ହେଲା। ଆଉ କିଏ କାଣା ବୋଲି କହୁଛ? ଭେରି ଗୁଡ୍, ଦୁଇ ଲୋକ ଦୁଇଟା ଆନ୍ସର ଦେଲେ ପିଲେ। ଏବେ ସାର୍, 22.75। 22.75 ହେଲା, 22.75, ଠିକ, ସମସ୍ତେ ଠିକ, ସମସ୍ତେ ଠିକ। ହଁ, ମ୍ୟୁଟ ମାର। ଫାର୍ଷ୍ଟ କାମ ହଉଛେ ମ୍ୟୁଟ ମାର। ହ୍ୟାଲୋ। ଏବେ ମୁଇଁ କହୁଛି। ମ୍ୟୁଟ ମାର, ମ୍ୟୁଟ ମାର। ମ୍ୟୁଟ ମାର। ତାପରେ ଆମେ ଆଗକେ ବଢ଼ମା। ଦେଖ, ଯେତେବେଲେ ଦଶମିକର ମିଶାଣ କରସନ୍, କେନ୍ତାରି କରସନ୍, ତମକୁ ଟିକେ ମୁଇଁ ବୁଝଉଛେଁ, ଦେଖ ପିଲେ, ହେଲା। ଯେତେବେଲେ ତୁମେ ଦେଖବ ଯେ ଏରେ ରେଡ୍ ପେନ୍ ହେଇଯାଇଛେ, ବ୍ଲୁ ପେନ୍ କହୁଛେଁ, ହେଲା। ଦେଖ ପିଲେ, ତ ଇ ଦଶମିକ, ଇଟା ଦଶମିକ, ତ ଇଟା ଦଶମିକ ଦିଆହେଇଛେ, ହେଲା, ଇଟା ଦଶମିକ। ଦଶମିକ ପରେ ଦେଖବ ଯେନ୍ ଆଡ଼େ ଅଧିକା ସଂଖ୍ୟା ଅଛି, ଇଆଡ଼େ ଗୁଟେ ନ ସଂଖ୍ୟା ଅଛେ, ଇଆଡ଼େ ଦୁଇଟା ସଂଖ୍ୟା ଅଛେ, ହେଲା। ତ ସେଟାକେ ପହିଲା ଉପରେ ଲେଖବ ତୁମେ 18.3 ଲେଖିଦେଲ। ତାପରେ ଦଶମିକ ସିଧା ଦଶମିକ, 4 4, 4 5, 4 5, ପୁରା ଯେନ୍ତା ଲେଖା ହେଇଛେ ଏନ୍ତା ମିଶାଣ। ହେଲା, ଇନେ କିଛି ନାଇଁନ, 3ର ଇ ସେଟ୍ ଅଛେ, ଇନେ କାଣା ଅଛେ? କିଛି ନାଇଁନ, ସେଟା ଛାଡ଼, କିଛି ନାଇଁନ ବୋଇଲେ 0 ଅଛେ। ତାର ମାନେ କିଛି ନାଇଁନ ବୋଇଲେ 0 ଅଛେ। 0ରେ 5 ମିଶଲେ 5, 3ରେ 4 ମିଶଲେ 4 3 7, ଦଶମିକକେ ଦଶମିକ, 8ରେ 4 ମିଶଲେ 12, 2, ଇଆଡ଼େ 1 ଆସଲା 2, 22.75। ହେଲା, ଇଟା ଗୁଟେ ସିମ୍ପଲ ଜିନିଷ। 2 ନମ୍ବର ଜିନିଷ ଫେର ଗୁଟେ ତମକୁ ଦଉଛେଁ, ଆରେ ଦଶମିକ ମିଶାଣ ଜାନବାର କଥା ପିଲେ। 2 ନମ୍ବର ଗୁଟେ ଦେଖ, ଗୁଟେ ଟିକେ କଷ୍ଟ ବାଲା ଦଉଛେଁ ତମକୁ। ଠିକ, ତ ଦେଖ, କ୍ୱେଶ୍ଚନଟା ହଉଛେ 9.3, 9.3 ନୁହଁ, 9 ପଏଣ୍ଟ, କିଏ ଆଗ କରି ପାରବ ଦେଖମା, ହାତ ଟେକାବ। 9.8 ପ୍ଲସ୍ 14 ପଏଣ୍ଟ, ଏପଟ ସେପଟ ହେଇଯାଉଛି, 14 ପଏଣ୍ଟ, ଏଇଟା 14 ହେ ପିଲେ, 14.732 is equal to କେତେ? ଯେନ୍ତା ହେତେବେଲେ ବତେଇଥିନି ହେନ୍ତା କରି କର। ଯେନ୍ତା ବତେଇଥିଲି ହେନ୍ତା କରି କର ପିଲେ। ଦଶମିକ ମିଶାଣ ନାଇଁ ଜାନମା ବେଲେ ଆମେ 10ର ଗଣିତ କେନ୍ତା କରି ପାରମା? ଠିକ ଅଛି? ସାର୍। ହଁ, କେତେ ହେଲା କହ? 24.532। ହଁ, ଆର୍ ଗୁଟେ ତମକୁ। ହ୍ୟାଲୋ ସାର୍। ହଁ। ସାର୍। କହ। 24.532। Very good. ତାପରେ ଆଉ? ସାର୍, 24.532। 53? 532। ହଁ, ଭେରି ଗୁଡ୍। ମ୍ୟୁଟ ମାର ଏବେ, ସମସ୍ତେ ମ୍ୟୁଟ ମାର। 532। ମ୍ୟୁଟ ମାର, ମ୍ୟୁଟ ମାର, ସମସ୍ତେ ମ୍ୟୁଟ ମାର। ହେଲା, ଦେଖ ପିଲେ, ଆଉ ଗୁଟେ ତମକୁ ଟିକେ ଶିଖେଇ ଦଉଛେଁ। ବହୁତ ଜଣ ଇଟା ବି କନଫ୍ୟୁଜ ହଉଥିସ ତୁମେ, କାଣା ସେଟା ଯେ ଯେତେବେଲେ ଦଶମିକ ଦିଆଯାଏସି ନି କେଁ, ଇଆଡ଼େ ଯେନ୍ ତମେ ପଢବ କାଁ ବୋଲି ପଢବ, ଏଟା 532 ନୁହେଁ ସେ, ଏଟା କେନ୍ତାରି ପଢବ? 532। ଦଶମିକ ପରେ ସବୁବେଲେ ଗୁଟେ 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 କରି ପଢାଯାଏସି। ତମେ ବଲବ 24.532, ଭୁଲ, 24.532, ଏନ୍ତା କରି ସବୁବେଲେ ପଢବ। Very good. ତ ଚାଲ, କେନ୍ତା କରି କରାଗଲା? ତ ସବୁବେଲେ କହୁଛେଁ ପିଲେ ଯେ ଦଶମିକ ପରେ ବା ଦଶମିକ ପୂର୍ବରୁ ଯେନ୍ ଆଡ଼େ ଅଧିକା ଥିବା ସେଟା ଉପରେ ଲେଖିଦେବ। 14 ପଏଣ୍ଟ, ହେଲା, 14.732। ତାପରେ ଦଶମିକ ସିଧା ଦଶମିକ, ଦଶମିକ ସିଧା ଦଶମିକ, ତାପରେ ଦଶମିକ ପରେ 9 ଲେଖା ହେଇଛେ, ଦଶମିକ ପରେ 9 ଲେଖଲ, ତାପରେ ଦଶମିକ ପରେ 8 ଲେଖା ହେଇଛେ, ଦଶମିକ ପରେ 8 ଲେଖଲ, ତାପରେ ମିଶେଇ ଦବ। 3ର ଇ ତଲେ କିଛି ନାଇଁ, ଏଇଟା ମାନେ ଅର୍ଥାତ୍ 0 ଅଛି, କିଛି ନାଇଁ ବୋଲେ 0 ଅଛି। ତ 2ରେ 0 ମିଶିଲେ 2, 3ରେ 0 ମିଶିଲେ 3, 8 7 15, 5, ଦଶମିକ ସିଧା ଦଶମିକ, ଦଶମିକ ସିଧା ଦଶମିକ, ଇଆଡ଼େ 1 ଆସଲା, 9 4 13, 13ରେ 1 ମିଶିଲେ 14, 4, ତାପରେ ଇଆଡ଼େ 1 ଆସଲା 2। ହେଲା, ଇଟା ହେଇଯିବା ତୁମର ରାଇଟ ଆନ୍ସର। ଠିକ ଅଛେ, ଇଟା ହଉଛେ ଦଶମିକ ମିଶାଣ। ସମସ୍ତେ ଯଦି ବୁଝଲ, ହାତ ଟିକେ ଟେକ, ଆଗକେ ପଲାମା ଜଲଦି, ଟାଇମ ବି ହେଇଗଲାନ, 7 ବାଜିଗଲାନ। ହେଲା, ତମକୁ ତାପରେ ଟାସ୍କ ଦେମି, ତୁମେ ମାନେ କରବ ଘରେ। ଠିକ, ଭେରି ଗୁଡ, ଓକେ। ଚାଲ, ଏବେ 2 ନମ୍ବର ଜିନିଷ କେ ଯିମା। ଇଟା ଥିଲା ମିଶାଣ, ତାପରେ ବଲବ ସାର୍ କଟାଣ। କଟାଣ ତ ସମସ୍ତେ, ସାଧା କଟାଣ ସମସ୍ତେ ଜାଣିଛ, ଯେନ୍ତା କି କାଣା ଇନେ ଲେଖିଦେଇଛେ ମୁଇଁ, କୁଆଡ଼େ ଗଲା? ହଁ, କ୍ୟାନସିଲ। ଇନେ ଲେଖିଲି ମୁଇଁ 1000, 1000ରୁ 772 ତମକୁ କାଟବାର ଅଛି। ଇଟା ସମସ୍ତେ ଜାନିଛ, ଅତି ସିମ୍ପଲ ଜିନିଷ, ଇଟା କାଏଁ ଯେ ନି ଜାନବ ତମେ? ସାଧା କଟାଣ। 10 ଉଦାହରଣ ରେ କାଟବ, ହେଲା, 10ରୁ 2, ତାପରେ ଏଇନା 9 ଅଛେ, 9ରୁ 7 କାଟବ, ତାପରେ 9 ଅଛେ, 9ରୁ 7 କାଟବ। ହେ କି ନାଇଁ? ଇଟା ସିମ୍ପଲ କଟାଣ। ମୁଇଁ ଦେଖ ପିଲେ, ତମକୁ ବେସିକ ରୁ ଉପରକେ ବୁଝେଇ ନଉଛେ। କାଏଁ ଯେ? ପରେ କା ତମେ ଇ ଜିନିଷ ନି ଜାନଲେ କିଛି ଆଗକେ ଗଣିତ ନି କରିପାର। କଟାଣ ବି ସବୁ ଜାଗାରେ କାମ ଦେବା। ଇଟା ଭିଡ଼ କଟାଣ, 1000 ଲେଖିଦେଲ, 7 7 2 କାଟିଦେଲ, 0ରୁ 2 ନି ଯାଏ, ଇନେ 0ରୁ 2 ନି ଯାଏ, ତ ସେଥିର୍ଲାଗି କାଣା ହେଲା? ଇ ଘରୁ ଇ ଘରକେ 1 ନେଲ, ତାପରେ ଇନୁ ଇନକେ 1 ନେଲ, ତ ଅର୍ଥାତ୍ 10ରୁ 2 ଗଲେ 8, ଇନେ 1 ନେଇଗଲ, ଇନେ ଅଛେ 9, 9ରୁ 7 ଗଲେ 2, ଇନେ ଅଛେ 9, 9ରୁ 7 ଗଲେ 2, 228। ଇଟା ହଉଛେ ସାଧା ଗଣିତ, ସାଧା କଟାଣ। ଏବେ ଯିମା ଆମେ ଦଶମିକ କଟାଣ କେ। କାଣା କେ ଯିମା? ଦଶମିକ କଟାଣ। ଆଚ୍ଛା, ଦଶମିକ କଟାଣ ଦେମା ଏବେକା, କିଏ କିଏ ଜାନିଛ ଟିକେ କରବ, ହେଲା। କଟାଣଟା କାଣା ଅଛେ ପିଲେ? କଟାଣର ସବୁବେଲେ ଦେଖ ପିଲେ, ଇଆଡ଼େ ଗୁଟେ ସଂଖ୍ୟା ପ୍ଲସ୍, ସରି, ମାଇନସ୍, ମାଇନସ୍ ଇ ସାଇଡ୍ ଗୁଟେ କରାହେଇଥିସି। ତ ଇଆଡ଼ର ସଂଖ୍ୟା ସବୁବେଲେ ପ୍ରାୟତଃ ବଡ଼ ଥିସି, ପ୍ରାୟତଃ ସବୁବେଲେ ବଡ଼ ଥିସି, କାରଣ ବଡ଼ ଜିନିଷରୁ ଆମେ ଛୋଟ ଜିନିଷକେ କାଟମା ନା ପିଲେ, ବଡ଼ ଜିନିଷରୁ ଛୋଟ ଜିନିଷକେ କାଟମା ଆମେ ସବୁବେଲେ, ହେଲା। ତ ବଡ଼ ଜିନିଷରୁ ଯେହେତୁ ଆମେ ଛୋଟ ଜିନିଷକେ କାଟମା, ସବୁବେଲେ ଇଆଡ଼େ ବଡ଼ ଥିସି। ତ ଦେଖ, କ୍ୱେଶ୍ଚନ ମୁଇଁ ଦଉଛେଁ, ଠିକ ଅଛେ। କ୍ୱେଶ୍ଚନଟା ହଉଛେ ପିଲେ 18.56 ମାଇନସ୍ 9.4, ହେଲା, 9.4 is equal to କେତେ? କ୍ୱେଶ୍ଚନ ଅଛେ ଇଟା, କିଏ କିଏ କରିପାରବ କର। ତାପରେ ଆନ୍ସର କେତେ ହେଲା ଏପଟେ ଲେଖମା, ତମେ ମାନେ କହିବ ବେଲେ। Hello sir. Sir, 9.16। Sir, 9.16। Sir, 9.16। 9.16, sir. 9.1। Okay, mute ମାର, ମ୍ୟୁଟ ମାର, ମ୍ୟୁଟ ମାର, ସାବାସ। ତ ତମେ ଜାନିଗଲ, ଏଇଟା ଲେଖା ହେଇଛେ, ପହେଲା 18.56 ଲେଖିଦେବ। ଇତାର ଗୁଟେ ସୂତ୍ର ଅଛେ, କାଣା ସବୁ ସୂତ୍ର ବେଲେ କାଣା, ଇତାର ରୁଲ ଅଛେ ଯେ ଦଶମିକ ସିଧା ଦଶମିକ। ତ ଇନା ଯେନ୍ ଲେଖା ହେଇଛେ ଦଶମିକ ସିଧା ଦଶମିକ ଦେଇଦେଲ, ଦଶମିକର ଏପଟେ ଗୁଟେ 9 ଲେଖା ହେଇଛେ, ଗୁଟେ 9 ଲେଖଲ, ଦଶମିକର ସେପଟେ ଗୁଟେ 4 ଲେଖା ହେଇଛେ, ଗୁଟେ 4 ଲେଖଲ, କଟାଣ କରବ। 6, ଇନେ କିଛି ନାଇନ ପିଲେ, 6ରୁ ଇନେ କିଛି ନାଇନ ବୋଲେ 0 ଅଛେ, 6ରୁ 0 ଗଲେ 6, 5ରୁ 4 ଗଲେ 1, ଦଶମିକ ସିଧା ଦଶମିକ। ତାପରେ 8ରୁ 9 ନି ଯା, 18ରୁ 9 ଗଲେ 9। ତ ଯିଏ ମାନେ 9.16 କହିଥିଲ, ସେମାନଙ୍କରଟା ଠିକ ଅଛେ। ଆଚ୍ଛା, ଏଟା ଟିକେ ସିମ୍ପଲ ଥିଲା, ଏବେ ଟିକେ ଭିଡ଼କେ ପଲେଇ ଯିମା। ତ କ୍ୱେଶ୍ଚନଟା ଏବେ କାଣା ହେଇଯିବା ପିଲେ? କର, ଯେ କରିପାରବ କର, ନେଲେ ବତେଇଦେମି ଫେର୍। ତ କ୍ୱେଶ୍ଚନଟା ହେଇଯାଇଛେ, ଫେର୍ ଆଗକେ ପଲେଇ ଆସିଲା। ଦେଖ, କ୍ୱେଶ୍ଚନଟା ହେଇଯାଇଛେ ପିଲେ, 12.3 ମାଇନସ୍ 4.432 is equal to କେତେ? ଆନ୍ସର କହ, ଏପଟେ ଲେଖମା। ବାହାର କର, ବାହାର କର, ପ୍ରୟାସ କର, ଜଲଦି ଜଲଦି। କେତେ ଲେଟ୍ କରବ, କେତେ ଲେଟ୍ କରବ? ସାର୍, 7.868। କେତେ କହ? 7.868। 7 ପଏଣ୍ଟ? 868। ହଁ, କିଏ ଆଉ ଗୋଟେ କେତେ ବୋଲି କହ? 8.932। ହଁ, 932, ଭେରି ଗୁଡ୍। ଆର୍ କିଏ କାଣା କହୁଛ କହ? ସାର୍, 7.868। ହଁ, ଏଟା ତ କୁହା, ଯେନ୍ଟା କୁହାହେଇଛେ ସେଟା ଯଦି କିଏ ଅଲଗାଟା ଭାବୁଛ ବୋଇଲେ କୁହ। ଠିକ ଅଛି। 8.132। 8.132। ଆଚ୍ଛା, 8.132, 8.132। ଓକେ, ଏବେ ଚାଲ ଆମେ ଗଣିତ ବାହାର କର୍ମା, କାରଟା ଟିକେ ରାଇଟ୍ ହେଲା ଚେକ୍ କରବ। ତ ଗଣିତ କାଣା ବୋଲଛେ? ପହେଲା ସବୁବେଲେ କହୁଛେଁ, ଲେଖିଦେବ ଉପରଟା 12.3। ତାପରେ ସବୁବେଲେ କହୁଛେଁ, ଦଶମିକ ସିଧା ଦଶମିକ। ଓକେ, ତ ଦଶମିକ ସିଧା ଦଶମିକ ଦେଇଦେଲ ତୁମେ। ତାପରେ କାଣା ଲେଖା ହେଇଛେ? 432। ତୁମେ ଲେଖିଦେବ 432, ସେ ଯେନ୍ତା ଲେଖା ହେଇଛେ। ଦଶମିକ ପରେ ଇଆଡ଼େ ଗୁଟେ 4 ଲେଖା ହେଇଛେ, ଦଶମିକ ପରେ ଇଆଡ଼େ ତୁମେ ଗୁଟେ 4 ଲେଖବ। କଟାଣ କରବ ଏବେକା। ହେଲା, ଏବେ ତୁମେ କଟାଣ କରବ। ଇ ଉପରେ କିଛି ନାଇଁ ନ ବୋଲେ କାଣା ଅଛେ? ଶୂନ ଅଛେ। ହେଲା, ଶୂନରୁ 2 ଯିବା କେଁ? ନି ଯାଏ। ତ ଇ ଘରୁ ଇନକେ 1 ନେଲ, ଇ ଘରୁ ଇନକେ 1 ନେଲ, ଏନେ 10, ସେ ସାଧା କଟାଣ ବାଗିର କରବ ଏବେକା। 10ରୁ 2 ଗଲେ 8, ଇନେ ଅଛେ 9, 9ରୁ 3 ଗଲେ 6, ଇନେ କେତେ ଅଛେ? 2 ଅଛେ, ଇନୁ 1 ନେଇଥିଲ ନା? 2 ଅଛେ, 2ରୁ 4 ଯିବା କେଁ? ନି ଯାଏ, କେନ୍ତା କର୍ମା? ତାପରେ ଇ ଘରୁ ନେମା, ଇ ଘରକେ 1 ନେଇଗନା ବୋଲେ 2 ଅଛେ, 12 ହେଇଯିବା, 12ରୁ 4 ଗଲେ 8, ତାପରେ ଦଶମିକ ସିଧା ଦଶମିକ, ତାପରେ ଇ ଘରୁ ଇନକେ 1 ନେଇଯାଇଥିନା, ତ ଏନେ କେତେ ଅଛେ? 11। 11ରୁ 4 ଗଲେ କେତେ? 11ରୁ 4 ଗଲେ କେତେ ରେ ପିଲେ? 7। 7। 7 4। ଓକେ, ତ ଇଟା ହେଇଗଲା, ଯେ ମାନେ ଇଟା ଆନ୍ସର କହିଛ ପିଲେ, ରାଇଟ୍ ଆନ୍ସର। ଠିକ୍। ତ ଯେନେ ଉପରେ ଯଦି କିଛି ନି ଥିଲା, ସେନେ ଶୂନ ଅଛେ, ଶୂନ ଅଛେ, ହେଲା। ଇଟା ଟିକେ ସମସ୍ତେ ଜାନିଗଲ। ଯଦି ଜାନଲ, ହାତ ଟିକେ ଟେକ, ନିଜେ ଘରେ ଟିକେ ଟିକେ ପ୍ରାକ୍ଟିସ କରବ, ଓକେ? ପ୍ରାକ୍ଟିସ କରବ। ହଁ, ସାବାସ। ତାପରେ ଚାଲ ଆଉ ଗୁଟେ ଆଗକେ ପଲାମା, ଜଲଦି ଜଲଦି। ତାପରେ ଆଗକେ କାଣା ପିଲେ, ତୁମର ଟାଇମ କେତେ ହେଇଗଲାନ? 7:07 ହେଇଗଲାନ, ଦେଖ। 35। ଆଚ୍ଛା, କ୍ଲାସ କରି ପାରବ ତ ପିଲା 10 ମିନିଟ କି ପଲାବ? କର୍ମୁ ସାର୍। କର୍ମୁ ସାର୍। କର୍ମୁ ସାର୍। ହେଲା, 10 ମିନିଟ ଅଧିକା ନାଇଁ ପିଲେ। ହେଲା, 10 ମିନିଟ। ନୂଆ ନୂଆ ଜିନିଷ ଶିଖବ ନା ପିଲେ, ନାଇଲେ କେନ୍ତି କିରି ହେବା? 10 ମିନିଟ। ଓକେ, ତ ତାପରେ ଆସଲା କାଣା? ଗୁଣନ। ସାଧା ଗୁଣନ ସମସ୍ତେ ଜାନିଛ, ଯେନ୍ତା କି 35 ଗୁଣନ 12 is equal to କେତେ? ତମେ ଲେଖି ଦଉଛ 35 12 ଗୁଣନ କରିକିରି ଆନ୍ସର ବାହାର କରିଦବ ତୁମେ। ଓକେ, ତାର ସୂତ୍ର ମାନେ ଅଛେ, ବେସିକ ଜିନିଷ କହୁଛେ ମୁଇଁ, ହେଲା। ରିଜନିଂ ଲାଗି, ବଡ ବଡ କମ୍ପିଟିସନ ଲାଗି ସୂତ୍ର ଦରକାର, ତମକୁ ବି ଶିଖାଯିବା, ହେଲା। ହଁ, ତ କାଣା, ଇନ୍ତାଟା ତମେ ସମସ୍ତେ ଜାନିଛ। ଏବେ ମୁଇଁ ତମକୁ ଶିଖାମି ଟିକେ ଦଶମିକ ବାଲା, ଯେ ଜାନିଛ ଟିକେ କର। ପ୍ରଶ୍ନଟା ହଉଛି 3.5 ଗୁଣନ 1, ସରି, 1 ନାଇଁ, 2.2 is equal to କେତେ? ବାହାର ଟିକେ କର, ଆଉ ମତେ ଟିକେ କୁହ ସମସ୍ତେ, ଆନ୍ସର ଟିକେ କେତେ କରିବା କୁହ। ସାର୍, 7.7। 6। କେତେ? 7.7। 7। 7.7। Sir, 7.7. Sir, 7.7. Sir, 7.7. Sir, 7.7. Sir, 7.7. 7 point. Very good. ତ ଚାଲ, କେନ୍ତା କରି ହେଲା ଟିକେ ଦେଖମା। ସମସ୍ତେ ଯଦି 7.7 ବୋଲୁଛ, ହେଁ? ଦେଖ, କ୍ୱେଶ୍ଚନ ଅଛେ। ଓକେ, 3.5, 2.2 ଗୁଣନ ତମେ କରବାର ଅଛି। ଯେନ୍ତା ସାଧା ଗୁଣନ କରଛ, ସାଧା ଗୁଣନ କରବ ପିଲେ, ଠିକ ଅଛି? ଯେନ୍ତା ସାଧା ଗୁଣନ, 5 2 ଗୁଣା 10, 0, 1 ଗଲା, 3 2 ଗୁଣା 6, 1, 7। 5 2 ଗୁଣା 10, 0, 1 ଇଆଡ଼େ ଯିବା, 3 2 ଗୁଣା 6, 1, 7। ତାପରେ କାଁ କରବ, ଏଟାକେ ମିଶାଣ କରସ ତ, ମୁଇଁ ତ ଧୀରେ ଧୀରେ କଟାଣ ବି କରିଦେସି ପିଲେ। ହେ କି ନି? ଠିକ। ତ ତାପରେ ଲେଖବ 0, କାଣା ହେଇଗଲା ରେ? ମୋର ଖାତାରେ ନି ଲାଗବାର, ଦେଖ, ହେଲା। ତୁମର ଖାତାରେ ଲାଗୁଛେ ତ? 7, ଦେଖ, 7 ହେଲା, ଇ ଜାଗାରେ ନି ଲାଗଲା ପିଲେ, 7 ହେଲା। କେତେ ବାହାରିଲା? 7 7 0, 7 7 0, ଇଟା ଆନ୍ସର ବାହାରିଲା। ତ ଯେନ୍ ତୁମେ ଦଶମିକ ଦେସ, କେନ୍ତା କରି ଦଶମିକ ଦେବ ପିଲେ? ଦେଖବ ଯେ ଦଶମିକ ପରେ ଇଆଡ଼େ ଗୁଟେ ସଂଖ୍ୟା ଅଛେ, ଦଶମିକ ପରେ ଇଆଡ଼େ ଗୁଟେ ସଂଖ୍ୟା ଅଛେ, ଅର୍ଥାତ୍ 1ରେ 1 ମିଶିଲେ 2। ଦଶମିକ ପରେ ଇଆଡ଼େ କେତେଟା ସଂଖ୍ୟା ଅଛେ? ଦୁଇଟା ସଂଖ୍ୟା। ଅର୍ଥାତ୍ ତାପରେ ଯେନ୍ ତୁମେ ତଲେ ଯେତିକି ବାହାରିଛେ, ଏଇ ତଲେ, ଇ ସାଇଡରେ ଲେଖୁଛେଁ, ଦେଖ ପିଲେ, ଏନେ ବାରି ନି ହେଲା। ଠିକ ଅଛି, ଇଆଡ଼େ ଲେଖି ଦଉଛେଁ ଦେଖ। କେତେ ବାହାରିଛେ? 7, 7, 0 ବାହାରିଛେ ତ? ହଁ, ତ ସମସ୍ତେ ଭୁଲ କରିଛ ଏଇଟା। ନାଇଁ, ଠିକ କରିଛ। ବାଇ the we, ଫିର ବି କହୁଛେଁ, କେନ୍ତାରେ ଦଶମିକ ଦବ, ଟିକେ କହି ଦଉଛେଁ, ଦେଖ। ଦେଖ। ଓକେ, ତ 770 ଯେ ପିଲେ ଦଶମିକ ପରେ ଇଆଡ଼େ କେତେଟା ଅଛେ? ଗୁଟେ ଅଛେ, ଇନେ ଦଶମିକ ପରେ ଗୁଟେ ଅଛେ। 1 1 2, ଅର୍ଥାତ୍ ଇ ସାଇଡ୍ ତମେ ଗଣବ। 1 1 2 ହେଇଗଲା, ତାପରେ ଇନେ ତୁମେ ଦଶମିକ ଦେବ। 7.7, ଜିରୋ କେ କହେଲେ ବି ଚଲବା, ନି କହେଲେ ବି ଚଲବା। 7.70। ସବୁବେଲେ ଜିରୋ ବାହାରିବା ବୋଲି ତ ଗ୍ୟାରେଣ୍ଟି ନାଇନ ନା। ତ ଇ ସାଇଡ୍ ତମେ ଗନି ଆନବ ଆର୍ ଦଶମିକ ଦେବ। ବୁଝିପାରିଲ? ଇନେ କେତେଟା ଛାଡ଼ିକରି ଅଛେ? ଦଶମିକ ପରେ ଗୁଟେ ଅଛେ, ଦଶମିକ ପରେ ଇନେ ଦୁଇଟା ଥିଲେ, 1 2, ତଲର ସାଙ୍ଗେ 3, ତାପରେ ଇନେ ତୁମେ ଗନିଥିତ, 1 2 3, ତାପରେ ତମେ ଦଶମିକ ଦେଇଥିତ। ବୁଝିପାରିଲ? ଇଟା ଟିକେ ହଉଛେ ପିଲେ ଇମ୍ପୋର୍ଟାଣ୍ଟ। ଯେନ୍ତା କି ତମକୁ ମୁଇଁ ଯଦି କହିଲି 1, ସରି, 2.32 ଗୁଣନ 1 ପଏଣ୍ଟ, ନାଇଁ, 2 ପଏଣ୍ଟ କର୍ମା, 2.2 is equal to କେତେ? ତମେ ଲେଖବ ଫେର୍। ଠିକ ଅଛେ, ଦେଖ, 2.32 ଲେଖଲ, ହେଲା? ତ ଇଟା ପଏଣ୍ଟ ଦେଲେ ବି ଚଲବା, ଇନେ ନି ଦେଲେ ବି ଚଲବା। ଓକେ, କାଟି ଦିଅ। ସାର୍ ବୋଲବ, ମୁଇଁ ସାଧା, ଯେତେବେଲେ ଏନ୍ତା କ୍ୱେଶ୍ଚନ ଦେସି ନି, ତୁମେ କାଁ କରବ? ସାଧା ଗୁଣନ କରବ। 232 ଗୁଣନ 22, ପୁରା ସାଧା ଗୁଣନ କରବ, ହେଲା? ପୁରା ସାଧା ଗୁଣନ କରିଦେବ। 2 2 ଗୁଣେ 4, 3 2 ଗୁଣେ 6, 2 2 ଗୁଣେ 4, 2 2 ଗୁଣେ 4, 3 2 ଗୁଣେ 6, 2 2 ଗୁଣେ 4। ତାପରେ ମିଶାଣ କରିଦେବ। 4, 6 4 10, 0, ଇଆଡ଼େ ଗଲା 6 4 10 11 1, ଇଆଡ଼େ 1 ଗଲା 5। ହେଲା, ଇଟା ଆନ୍ସର ହେଇଗଲା ଏତ୍କି। ତ ଇନେ ଦଶମିକ କେନ୍ ଜାଗାରେ ତୁମେ ଦେବ? ତ ଦେଖବ, ତମକୁ ହେତେବେଲେ ବି କହୁଛେଁ କାଁ ବୋଲିକିରି ଯେ ଦଶମିକ ପରେ ଇଆଡ଼େ କେତେଟା ଅଛେ? ଦୁଇଟା ଅଛେ। ତାପରେ ଦଶମିକ ପରେ ଇଆଡ଼େ କେତେଟା ଅଛେ? ଗୁଟେ ଅଛେ। 2ରେ 1 ମିଶିଲେ 3। ଦଶମିକ ପରେ ତିନିଟା ସଂଖ୍ୟା ଅଛେ। ତ ତାପରେ ତୁମେ କାଁ କରବ? ଇଆଡ଼ୁ ଗନି ନେବ, 1, 2, 3, ତିନିଟା ଗନି ନେଲ, ତାପରେ ଏନେ ବିନ୍ଦୁଟେ ଦେଇଦେବ। ଆନ୍ସର ହେଇଯାଉଛେ 5.104। ବୁଝିପାରିଲ? ଦଶମିକ ପରେ ଏନେ ଦୁଇଟା, ଦଶମିକ ପରେ ଇଆଡ଼େ ଗୁଟେ, ତ 1, 2, 3, ତାପରେ ଦଶମିକ। ବୁଝିପାରିଲ କି ନାଇଁ? କ୍ଲିୟର କି ନାଇଁ? ହାତ ଟିକେ ଟେକ, ହାତ ଟିକେ ଟେକ। ହାତ ଟିକେ ଷ୍ଟାଣ୍ଡ କର, ହେଲା। ଇଟା ମାନେ ଦଶମିକ ଗୁଣନ ବି ବହୁତ ଜାଗାରେ ଦରକାର ହେବା। ଆହୁରି ବି ବହୁତ ଜିନିଷ ଅଛେ, ହେଲା। ତ ସମୟ ଯେହେତୁ ହଉଛେ ପିଲେ, ଟାଇମ କେତେ? 7:13 ହେଇଗଲାନ। ତ ବ୍ରେକ୍ ଦେବାକେ ପଡବା, ନହେଲେ ତମକୁ ଆର୍ କାଣା କାଣା ଦରକାର ମୁଇଁ କହି ଦଉଛେ, ଯେ ମାନେ ଜାନିଛ ବୋଲେ ଭଲ କଥା, ହେଲା। ଏକରେ ତାପରେ ଆମକୁ ଜାନବାକେ ପଡବା ଲସାଗୁ, ବହୁତ ଇମ୍ପୋର୍ଟାଣ୍ଟ ଲସାଗୁ। ତାପରେ ଲସାଗୁ ଗସାଗୁ ଟିକେ ଜାନବାକେ ପଡବା ତମକୁ ପିଲେ। ଲସାଗୁ ଗସାଗୁ ନି ଜାନଲ ବେଲେ ଗଣିତ କରି ନି ପାର। ଭଗ୍ନାଂଶ ଜାନବାକେ ପଡବା ତମକୁ, ହେଲା, କେନ୍ତା କରି କାଟସନ୍ ଜାନବାକେ ପଡବା। ତ ପଣକିଆ କମ ସେ କମ ପିଲେ ଯେହେତୁ ତୁମେ 10th ପଢୁଛ, 10 ଯେହେତୁ ପଢୁଛ, ପଣକିଆ ମୋର ହିସାବରେ କମ ସେ କମ ତମକୁ 15 କତକ ତୁମେ କମନ ଜାନବାର କଥା। କେତେ କତକ? 15 କତକ। 15 କତକ ତୁମର ମୁଖେ ମୁଖେ ଥିବାର କଥା। କିଏ କିଏ 15 ପଣକିଆ ତକ ସବୁ ଜାନିଛ, ହାତ ଟେକ ତ ଟିକେ ଦେଖମା। 15 ପଣକିଆ ତକ କିଏ କିଏ ଜାନିଛ? ଆଉ ଯେ ମାନେ ନି ଜାନବାର ଘୁଷ। ହେଲା, ଯେ ମାନେ ନି ଜାନବାର 15 ପଣକିଆ ତକ ରାଟା ମାର ଟିକେ। ଆଉ 15 ପଣକିଆ ତକ ନି ଜାନବାର ବେଲେ ତୁମେ 10 ପଢବ ରେ ଛୁଆ ମାନେ। ହେଲା, ଇଟା ତମେ ଗୁଟେ ଜାନବାକେ ପଡବା। ତାର ପୂର୍ବରୁ ଇଟା ତ ତୁମର କ୍ଲାସଟା ଏଇ ଜାଗାରେ ସମାପ୍ତ କର୍ମା ପିଲେ। ତାର ପୂର୍ବରୁ ତମେ ଗୁଟେ ଯାଦୁ ବୋଲିବାର ଜିନିଷଟେ ଗୁଟେ ଥିସି, ହେ କି ନାଇଁ? ମୁଁ ଗଣିତ ଶିଖାଲା ବେଲକେ ଲାଷ୍ଟକେ ଗୁଟେ ପ୍ରକାର ଟ୍ରିକଟେ ଶିଖେଇକରି ଯାଏସି ପିଲେ ଛୁଆମାନକୁ, ନେଲେ ମତେ ମଜା ନାଇଁ ଲାଗେ। ହେଲା, ଯାର ଯଦି ବିଜି ଯଦି ହେତ୍କି ବି କାମ ଅଛେ, you may go, ତୁମେ ଯାଇପାର। ଠିକ୍? ତ ଦେଖ, କାଣା ପିଲେ କହିଲି ମୁଇଁ ଯେ ବହୁତଟେ ଯାଦୁ ଅଛି। ତ ହେଲା, ଯାଦୁ ବୋଇଲେ କାଣା, ଗଣିତର ଟ୍ରିକ୍ ମାନେ ଅଛି। ଇଟା ଗୁଟେ କ୍ୱାର୍ଟରଟେ ଅଛେ, ଓକେ। ତ ଇନେ ତୁମେ କେନ୍ କେନ୍ ସଂଖ୍ୟା ମାନେ ଲେଖବ, ଇଟା ଇନେ, ଇନେ କେନ୍ କେନ୍ ସଂଖ୍ୟା ଲେଖବ ଯେ ଯେନ୍ ଆଡୁ ମିଶାଲେ ସମାନ ହଉଥିବା, ଯେନ୍ ଆଡୁ ମିଶାଲେ ସମାନ ହଉଥିବା, ଅର୍ଥାତ୍ କାଣା? ଇଆଡୁ ମିଶାଲେ ବି ସମାନ ହେବା। ଅଲଗା ଅଲଗା ସଂଖ୍ୟା ଲେଖବ, ସମାନ ସଂଖ୍ୟା ଲେଖି ନି ପାର। ଯେନ୍ତା ଯେନ୍ ଆଡୁ ମିଶାଲେ କେତେ ହଉଥିବା, ମୁଇଁ ଗୁଟେ କହୁଛେଁ ରହ, ଯେନ୍ ଆଡୁ ମିଶାଲେ ମୋର 15 ହଉଥିବା, ହେଲା। ଇଆଡୁ ମିଶାଲେ ତିନିଟା ସଂଖ୍ୟାକେ 15 ହେବା, ଇଆଡୁ ମିଶାଲେ 15, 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 ଇଆଡୁ ମିଶାଲେ ବି 15, ଇଆଡୁ ମିଶାଲେ ବି 15। କେନ୍ କେନ୍ ସଂଖ୍ୟା ଲେଖଲେ 15 ହେବା? କିଏ ଜାନିଛ ପିଲେ? କିଏ ଜାନିଛ? ମାନସୀ, ଜାନିଛୁ ତୁଇ? ଏ ମାନସୀ, ହାତ ଟେକେଇ ଦେଇଛୁ। ହେଲା, ଇଟା ମାନେ ବହୁତ ଭଲ୍ ଭଲ୍ ଜିନିଷ୍ ମାନେ ପିଲେ, ହେଲା, ତାର୍ ଟ୍ରିକ୍ ମାନେ ଅଛେ, ଯେନ୍ ଆଡୁ ମିଶାଲେ ସମାନ ହେବା, ଯେନ୍ ଆଡୁ ମିଶାଲେ ସମାନ ହେବା। ଯେନ୍ତା କି ତମେ ଯେତ୍କି କହୁଛ କହ, ତମେ ଗୁଟେ ସଂଖ୍ୟାଟେ କହ, ମୁଇଁ ଯେତ୍କି ଲେଖିଦେମି, ଯେନ୍ ଆଡୁ ମିଶାଲେ ସମାନ ହେବା, ଗୁଟେ ସଂଖ୍ୟାଟେ କହ। ହେଲା, 3 ଦ୍ୱାରା ବିଭାଜ୍ୟ ସଂଖ୍ୟା ମାନେ କହେବ। ଗୁଟେ ସଂଖ୍ୟାଟେ କହ। 12। ସାର୍, ମୁଇଁ କହୁଛେଁ। ହଁ, କହ। ସାର୍, ମୋରଟା ହଉଛେ, ମୁଇଁ ଇ ସବୁ କହୁଛେଁ। ଜାନିଛୁ ତ? ହଁ, କହ। ହଁ। ପହେଲା ଉପରେ ହେବା 276। ହଁ। 276 ହେଲା ପରେ ତାପରେ 573 ତଲେ। ଏ, ଓକେ, ଓକେ, ମୁଇଁ ବୁଝଲି ନ ଯେ, ମୁଇଁ ତତେ 15 ବଇନି, ତୁଇ କେତେ କେନ୍ତା କରି ମିଶାବୁ ଯେ ଏଟା 15 ହେବା? ତମେ ଗୁଟେ ସଂଖ୍ୟାଟେ କହ, ମୁଇଁ ଲେଖି। ହେନ୍ତା ନାଇଁ ସେ ରେ, ଇ ତିନଟାକେ ମିଶାବୁ ବେଲେ 15 ହେବା, ଇ ତିନଟାକେ ମିଶାବୁ ବେଲେ 15 ହେବା, ଇ ତିନଟାକେ ମିଶାବୁ ବେଲେ 15 ହେବା, ତାପରେ ଇ ତିନଟାକେ ମିଶାବୁ ବେଲେ 15 ହେବା, ଇ ତିନଟାକେ ମିଶାଲେ 15 ହେବା। ହେନ୍ତା ହେବା। ହେନ୍ତା ଏକା ହେବା। ହଁ, ତ ସଂଖ୍ୟା ମାନେ କହ, କେନ୍ କ୍ୱାର୍ଟରରେ କେତେ ଲେଖମି କହ? ଟୋଟାଲ ନଅଟା ବଖରା ଅଛି। ହଁ। ଇନେ କେତେ ଲେଖମି? ଇ ଜାଗାରେ କେତେ ଲେଖମି? କେନୁ? ଇ ଜାଗାରେ। ହଁ। କାଁ ହେଲା? କହ। 2 ଲେଖୁନ୍, 2। ହଁ, 2। ତାପରେ? ଇଥିରେ? ତାପରେ ତଲର୍ ଥି 5। ହେତିରେ, ହଁ, ହେତିରେ 7। ହଁ। ତାପରେ ହେତିରେ 7। ହଁ। ତାପରେ ଏଇ ତଲେ 2 5ର ତଲେ କିନି 8। ତାପରେ ଇ 8ର ସାଇଡ୍‌ରେ 1। ତାପରେ 6, 1ର ସାଇଡ୍‌ରେ 6। ଇନେ? 1ର ସାଇଡ୍‌ରେ, ବୋଇଲେ ଭୁଜନି ସାଇଡ୍‌ରେ। ହଁ, ଇନେ ତ? ହଁ, ହଁ, ହେନ 7 ହେବା, 6 ଲେଖିଛନ୍ ନ। ଇନେ କେତେ ଲେଖମି କହ, ଇନେ? ହେନ 7 ଲେଖୁନ୍। ଉପରେ କାଣା ସେ ଲେଖମି? କେନ୍ ଉପରେ? ଆରେ ସମାନ ସଂଖ୍ୟା ନି ଲେଖବୁ, ଇନେ 7 7 ଲେଖିଦେଲୁ ନା, ଇନେ 7 ହେଇଗଲା, ଇନେ 7 ହେଇଗଲା। ହେନ୍ତା ନାଇଁ, ଅଲଗା ଅଲଗା ନାଇଁ, ସବୁ ଅଲଗା ଅଲଗା ଲେଖଲେ ଯେ। ହଁ, ମୁଇଁ ଦୁଇଟାକେ ଡବଲ କରିଦେଇଛେଁ। ହେ, ଡବଲ ଫବଲ ନାଇଁ। ଓକେ। ତ ତମେ ଗୁଟେ ସଂଖ୍ୟାଟେ କହ, ମୁଇଁ ଲେଖିଦେମି, ଯେନ୍ ଆଡୁ ବୋଇଲେ ବି ସମାନ ହେବା। ଓକେ, ମୁଇଁ ଗୁଟେ ଲେଖି ଦଉଛେଁ। ଯେନ୍ ଆଡୁ ମିଶାଲେ 21 ହେବା, ହେଲା। ଓକେ ତ? ଦେଖ। ଲେଖ, ମୁଇଁ ଲେଖି ଦଉଛେଁ, ଲେଖ, 5, 6। ମିଶ, ଯେନ୍ ଆଡୁ ମିଶାଲେ 21 ହେବା କି ନି ଦେଖ। ହେଲା, ଇଆଡୁ ମିଶାଲେ ବି 21, ଇଆଡେ ବି ମିଶ 21, ଇଆଡେ ମିଶ, ଯେନ୍ ଆଡୁ ମିଶଉଛ ମିଶ। ଯେନ୍ ଆଡୁ ମିଶଉଛ ମିଶ। 21 ହଉଛେ ସାର୍। ହେଲା ସାର୍। ହେଲା। ତୁମେ ଯେତେ ସଂଖ୍ୟା କହେଲ ବୋଲେ ମୁଇଁ ଜଲଦି ଜଲଦି ବି ଲେଖିଦେମି, ଆର୍ ତମେ ଯେତ୍କୁ ମିଶାଲେ ବି ସମାନ ହେବା। ତାର ଟ୍ରିକ୍ ମାନେ ଅଛେ। ଯେନ୍ ତୁମେ, ହେଲା, ଯେନ୍ ତୁମେ ମିଶାଲେ 30 ହେବା ବଲବ, 30 କେ 10 ରେ କଲେ କେତେ ହେବା? ଓକେ। ହଁ, ମୁଇଁ ଟ୍ରିକ୍ ଟା ବତେଇ ଦଉଛେଁ, ଦେଖ, ତମେ ଆରାମ ସେ ସବୁ ଜାନିଯିବ, ହେଲା। ତମେ ମାନେ ଆମର ଷ୍ଟୁଡେଣ୍ଟ ମାନେ ହେଇଥିବ, ତମେ ମାନେ ନି ଜାନବ ବୋଲେ ମଜା ଲାଗବା କେଁ? ନି ଲାଗେ, ହେଲା। ତ ସିମ୍ପଲ ଟା ପହଲା ଦେଖ, ଯେନ୍ ଆଡୁ ମିଶାଲେ 15 ହେବା କେନ୍ତା କରି ତମକୁ କହି ଦଉଛେଁ। ପହଲା ଦେଖ, ଦେଖ ପିଲେ, ଉପରେ ସବୁବେଲେ 1 ଲେଖବ, 15, ଠିକ୍, 1, ତାପରେ ଇନେ 2, ତାପରେ ଇନେ 3, 4, 5, 6, 4, 5, 6, ତଲେ 7, ତାପରେ ଇ ସାଇଡ୍ ରେ 8, ଆର୍ ତଲକେ ପୁରା 9। ହେଲା, ଯେନ୍ ଆଡୁ ମିଶାଲେ 15। ଇଟା ହଉଛେ ସୂତ୍ର। ସୂତ୍ର ହଉଛେ କେନ୍ଟା, କେନ୍ ପରେ କେନ୍ ନମ୍ବର ଲେଖବ, ତମକୁ ଜାନବାକେ ପଡବା। 1 ନମ୍ବର ପରେ 2 ନମ୍ବର କେନ୍ ଜାଗାରେ ଲେଖବ, ତାପରେ 3 ନମ୍ବର, 4 ନମ୍ବର, 5 ନମ୍ବର, 6 ନମ୍ବର, 7 ନମ୍ବର, 8 ନମ୍ବର, 9 ନମ୍ବର। ନମ୍ବର ତମକୁ ପୁରା ମନେ ରଖବାକେ ପଡବା। ଇଟା ହଉଛେ ଟ୍ରିକ୍, ଇଟା ହଉଛେ ନମ୍ବର। ନମ୍ବର ଯଦି ମନେ ରଖିଥିଲ, ମୁଇଁ ତମକୁ ଯେତେବେଲେ 21 କଥା କହେଲ ତମେ, 3 କ ପଣିକିଆରେ 21, 3 ସତା 21, 3 ଜାଗାରୁ ମୁଇଁ ଷ୍ଟାର୍ଟ କରିଥିଲି। ଇନୁ ତାପରେ 3 ଲେଖିଥିନି ମୁଇଁ। ଇନେ 3, ତାପରେ ଦେଖ ଇନେ 4 ଲେଖିଲି, ତାପରେ ଇନେ 5 ଲେଖିଲି, ତାପରେ ଇନେ 6, 7, 8, 9, 10, ତଲେ 11। ଯେନ୍ ଆଡୁ ମିଶ 21 ହେବା। ଇଟା ହଉଛେ ଟ୍ରିକ୍। 1 ନମ୍ବରରେ କେନେ ଲେଖବ, 2 ନମ୍ବରରେ କେନେ ଲେଖବ, 3 ନମ୍ବରରେ କେନେ ଲେଖବ, 4 ନମ୍ବରରେ କେନେ ଲେଖବ, ଇଟା ହଉଛେ ନମ୍ବର ଟିକେ ତମକୁ ଜାନବାକେ ପଡବା, କେନ୍ ବଖରାରେ କେତେବେଲେ ଲେଖବ। ତମେ ଆରାମସେ ଗଣିତଟା ଜାନିଯିବ। ହେଲା, ନିଶ୍ଚୟ ଦେଖ, ଯେନ୍ ଆଡୁ ମିଶାଲେ 15 ହେଇଯିବା। ଇ ଟ୍ରିକ୍ ଟେ ତୁମମାନଙ୍କୁ ଜାନବ ବୋଲେ ମଜା ଲାଗବା ଗଣିତରେ। ଠିକ୍ ଅଛି, ପାଞ୍ଚ ଘରକିଆ ହଉଛେ, ସେଟା ବହୁତ ବଡ ଭିଡ ହେଇଯିବା। ଯେନ୍ ଆଡୁ ମିଶାଲେ ବହୁତ ଜାଦା, 55, 60, ବହୁତ ଜିନିଷ ସେଟା ପାଞ୍ଚ ଘରକିଆଟା। ତ ଏଇ ପହଲେ ତିନ୍ ମାର୍କିଆଟା ତମକୁ ଜାନବାକେ ପଡବା, ଏଇ ତିନ୍ ଘରିଆ। ଠିକ୍, ତମେ ତାମାନେ କହିପାରବ, ତିନ୍ କ ପଣିକିଆରେ ଥିବାର କଥା ପିଲେ। କେତେ କ ପଣିକିଆରେ? ତିନ୍ କ ପଣିକିଆରେ। ମୁଇଁ ତମକୁ 15 କହିଲି, ତିନ୍ କ ପଣିକିଆରେ ଅଛି, 21 କହିଲି, ତିନ୍ କ ପଣିକିଆରେ ଅଛି, 30, ତିନ୍ କ ପଣିକିଆରେ ଯେତ୍କି ବି ଅଛି, 33, ଯେତ୍କି ବି ହଉ। ହେଲା, ତ ଏଇ ହିସାବରେ ତୁମେ ମାନେ କରବ। ଓକେ, ଠିକ୍ ଅଛି ପିଲେ, ଇ ଟ୍ରିକ୍ ଟା ମନେ ରଖବ, 1, 2, 3, 4, 5, 6, 7, 8, ତଲେ 9, 9 ନମ୍ବରରେ ଲେଖବ। ତ ଏନ୍ତା ଯଦି ତୁମେ ଲେଖଲ ବୋଲେ ନି, ଗୁଟେ ଗୁଟେ ସଂଖ୍ୟା, ଇନେ ଏକ ଜାଗାରେ ଇନେ ତୁମେ 2 ଲେଖବ, ତାପରେ ଇନେ 3 ଲେଖବ, ଇନେ 4 ଲେଖବ, 5 ଲେଖବ, କିନ୍ତୁ ନମ୍ବର ଠିକ୍ ଥିବାର କଥା। କାର ପରେ କେନ୍ଟା ଲେଖବ? ନମ୍ବର ଯଦି ଲେଖଲ ବୋଲେ ଯେନ୍ ଆଡୁ ମିଶାଲେ ସମାନ ହେବା। ବୁଝିପାରିଲ? ବୁଝିପାରିଲ ବୋଲେ ହାତ ଟିକେ ଟେକ। ହେଲା, ଇ ଗଣିତ ମାନେ ତୁମେ ଦେଖାବ ଯାଦୁ ବୋଲେ କେନୁ ହେବା? ଠିକ୍ ଅଛି, ଇଟା ଗୁଟେ ଛୁଟିଆ ଟ୍ରିକ୍ ଟେ ଥିଲା, ହେଲା। ତାପରେ ଆହୁରି ଯାଦୁ ଟାଇପ୍ ର ମାନେ ବି ଅଛେ, ସବ୍ ପଢ଼ମା ଆମେ। ତମେ ମନେ ମନେ ଯେତେ ଭାବ, ମୁଇଁ ଆରାମସେ କହିପାରମି ଗୁଟେ ସଂଖ୍ୟାଟେ। ଠିକ୍, ଯେନ୍ତା କି ଗୁଟେ ଏକ୍ଜାମ୍ପଲ୍ ଟେ ଦେଇ ଦଉଛେଁ, ଇଟା ଗୁଟେ ଗଣିତ ଗଲା, 2 ମିନିଟ୍ ପିଲେ, 25-26 ରେ ଇଏ କର୍ମା। ଟାଇମ୍ କେତେ ହେଇଗଲା? ହଁ, ଟାଇମ୍ ବି ବହୁତ ହେଇଗଲାନ। ପିଲାମାନେ କେତେଟା ଅଛ? 32ଟା ଅଛ, ଭେରି ଗୁଡ୍। ହେଲା, ଦେଖ, ତମକୁ ଯାହା କହୁଛେ ଖାତା କଲମ ବାହାର କର, ଲେଖ, ଅଧିକା ଜାନବାରୀ ଦେଖେଇ ନି ହେବ, ହେଲା। ଯାହା କହୁଛେ ଲେଖ, ଓକେ। ଗୁଟେ ସଂଖ୍ୟାଟେ ଲେଖ, ତମେ ଭାବି ଚିନ୍ତିକିରି ଛୋଟ ସଂଖ୍ୟା ଲେଖବ, ତମର ଲାଗି ସହଜ ହେବା। ଗୁଟେ ସଂଖ୍ୟାଟେ ଲେଖ, ଲେଖ ଛୋଟିଆ ସଂଖ୍ୟାଟେ ଖାତାରେ, ସେ ସଂଖ୍ୟାରେ 2 ମିଶ, ସେ ସଂଖ୍ୟାରେ 2 ମିଶ। ଠିକ୍ ଅଛି, 2 ମିଶାଲ। ଭଲ୍, ଯାହା ଯାହା କହୁଛେ ତାହା ତାହା କରବ। ତମେ କେତେ ଭାବୁଛ ମୁଇଁ କହିଦେଇ ପାରମି, ବୁଝିଲ? 2 ମିଶ, ତାପରେ ସେନେ ଫେର୍ 5 ମିଶ। ହେଲା, 2 ମିଶାଲ, ତାପରେ ତୁମେ 5 ମିଶାଲ, ତାପରେ କାଁ କରବ ତୁମେ? ମିଶେଇ ଦେଲ 5, ଏବେ ତୁମେ ଗୁଟେ କାମ କର, 2 ଗୁଣନ କରିଦିଅ। ନାଇଁ, କ୍ଲାସ୍ ସରି ସାରିଲାନ, ଆରେ, ମାନେ ଗୁଟେ ମଜା କରୁଛୁ। ହେଲା, କାଁ କରବ? ତାପରେ 2 ଗୁଣନ କର, ଯେତ୍କି ହେଲା ସେଥିରୁ 4 କାଟି ଦିଅ। 4 କାଟି ଦିଅ। ତାପରେ କାଁ କରମୁ ସାର୍? ଫେର୍ 2 ମିଶେଇ ଦିଅ। ବଡ଼ ବଡ଼ ଜିନିଷ୍ ନି କହେବାର୍, ଛୋଟ ଛୋଟଟା କହୁଛେଁ, ହେଲା। 2 ମିଶେଇ ଦେଲ। ଠିକ୍ ଅଛେ। ତାପରେ କାଁ କର୍ମା ନା ଫେର୍ 3 ମିଶେଇ ଦିଅ। ସାର୍, କିଛି ଦିଶୁନି। ଦିଶବାର୍ ନି, ଖାଲି କହୁଛେଁ ମୁଇଁ, ଲେଖ ତୁମର ଖାତାରେ। ହେଲା, ତାପରେ 5 କାଟି ଦିଅ। ସାର୍, 2 ମିଶେଇ କରି। 2 କି 3 ମିଶେଇ କରି ବଇନି ରେ। 3 ମିଶେଇକିରି ଏବେ 5 କାଟି ଦିଅ। 5 କାଟଲ। ଏବେ ଜଣ ଜଣ କରି ହାତ ଟେକ। କିଏ କେତେ କେତେ ହେଲା ଯେ ମତେ କହେବ, କେତେ କେତେ ହେଲା ଯେ, କେତେ କେତେ ହେଲା ଯେ କହେବ। ଜଣେ କହ, ପହେଲା କହ, ଯୋଉଟା ଜାନ୍ନା ଧର୍ମୀ କହ, ପ୍ରୀତି କହ, କେତେ ହେଲା ତୋର? କହ ପ୍ରୀତି। 32। 32 ହେଲା। ତୁଇ ଯଦି ଭଲସେ ସବୁ କରିଥିବୁ ବୋଇଲେ। ହେଲା, ତୁଇ 22 ଭାବିଥିଲୁ ଗୁଟେ ସଂଖ୍ୟାଟେ, କେତେ ଭାବିଥିଲୁ ସଂଖ୍ୟା? 22। ହଁ, ଭେରି ଗୁଡ୍। କେନ୍ତା ମୁଇଁ 22 ଭାବିଥିଲୁ, ଭେରି ଗୁଡ୍, ସାବାସ୍। ତାପରେ କିଏ? ପାୟଲ, କେତେ ବାହାରଲା ତୋରଟା? ପାୟଲ ମେହେର। ସାର୍, ମୋରଟା 22 ବାହାରଲା। ବୋଇଲେ ତୁଇ 12 ଭାବିଥିଲୁ ତାର ମାନେ? 6 ଭାବିଥିଲି। ଅର୍ଥାତ୍ ତୁଇ ଭୁଲ ଭାବିଛୁ, ତେନେ ତୁଇ ମିଶେଇ କଟେଇ ନି ଜାନଲୁ। ହେଲା? ନାଇଁଲେ ଠିକ୍ ଠାକ୍ ବାହାରିଥିବା। ରହ, ଇମାନଟା ଦେଖମା। କହ, ପୂଜା କହ। ପୂଜା। କହ ରେ। 14 କେଁ? 14 ହେଲା? ହଁ। ବୋଇଲେ ତୁଇ 4 ଭାବିଥିଲୁ। ହଁ, ଭେରି ଗୁଡ୍। ତୁଇ 4 ଭାବିଥିଲୁ। ତାପରେ ପ୍ରଦୀପ କହ। ସାର୍, 13। 13 ବୋଇଲେ ତୁଇ 3 ଭାବିଥିଲୁ ଆଉ। ହଁ, ଆପଣ 10 10 ମିଶେଇ। ହଁ, 10 10 କାଟିଦେଲେ ହେଇଯାଉଛେ। ଦେଖ, ମୁଇଁ ଯେତ୍କି ତମେ ଭାବୁଛ, ସେନୁ 10 10 କାଟି ଦିଅ, ତୁମର ଆନ୍ସର ମାନେ ସବ୍ ବାହାରି ଯିବା, ହେଲା। ଠିକ୍ ଅଛି। ତ ତାର ବି କେତେଟା ଜିନିଷ ମାନେ ଅଛେ, ଆମେ ପଢ଼ମା ସବୁ। ସେଟା ହଉଛେ ତମର ସମାନ୍ତର ପ୍ରଗତିରେ, ସମାନ୍ତର ପ୍ରଗତିରେ ଅଛେ, ଯେନ୍ତା କି 1ରୁ 100 ତକ୍ ସଂଖ୍ୟା, 1ରୁ 100 ତକ୍, 1ରୁ 100 ତକ୍ ସବୁ ମିଶାଲେ କେତେ ହେବା, 1ରୁ 50 ତକ୍ ସବୁ ମିଶାଲେ କେତେ ହେବା, 1 ମିଶାବ, 2 ମିଶାବ, 3 ମିଶାବ, ଏନ୍ତା 1ରୁ 100 ତକ୍ ମିଶାଲେ କେତେ ହେବା, 1ରୁ 50, ଛୁଟିଆ ଟ୍ରିକ୍ ମାନେ ମୁଇଁ ବାହାର କରିଛେ, ସବୁ ବତାମି ତମକୁ, ହେଲା। ତ ଠିକ୍ ଅଛେ ପିଲେ, ତ ଗଣିତର ଯାହା ଯାହା କହେଲି ସମସ୍ତେ ଟିକେ ମନେ ରଖବ, ଆଉ ଆଜି ଯେତେ ପଢ଼ନା ସମସ୍ତେ କାଁ କରବ, ଖାତାରେ ଟିକେ ଲେଖାଲୁଖି କରବ, ଯେନ୍ ହିସାବରେ ମୁଇଁ ତମକୁ କହିଥିଲି। ଯଦି ତୁମର ସବୁ ବଢ଼ାବାର ଅଛେ, ତୁମର ଥିଙ୍କିଂ ପାୱାର ହଉ, ରାଇଟିଂ ସ୍କିଲ୍ ହଉ, ତ ଆର୍ ଗୁଟେ କାମ କାଣା ନା ତୁମର ଅକ୍ଷର ସୁନ୍ଦର କରବାର ଲାଗି ହେଲେ ତୁମକୁ ବହିରୁ ଗୁଟେ ଗୁଟେ ପେଜ୍ ଉତରାବାକେ ପଡ଼ବା, ଯେନ୍ତା କହିଥିଲି ସେନ୍ତା କରବ ସବୁ। ଆଉ କାମ କାଣା ଯେ ମ୍ୟାଥର ସିଲାବସ୍ ଟିକେ ସମସ୍ତେ ମନେ ରଖବ। ଟୋଟାଲ ତ କେବଳ ସାତଟା ପାଠ ଅଛେ ପିଲେ, ସାତରୁ ଆଠଟା, ତମେ ସିଲାବସ୍ ଟିକେ ମନେ ରଖିନେବ। ନେକ୍ସଟ କ୍ଲାସରେ ସବେ ସିଲାବସ୍ ଜାନିଥିବାର କଥା। ମୁଖେ ମୁଖେ ଆମକୁ ଟପର ହେବାର ଅଛେ, ସିଲାବସ୍ ତମର ମୁହେଁ ମୁହେଁ ଥିବାର କଥା। ପ୍ୟାଟର୍ନ ବି ଜାନଲ, ସିଲାବସ୍ ବି ଜାନଲ, କେଥିରୁ କେନ୍ ମାର୍କ ଆସୁଛେ, କେନ୍ଥିରୁ କେତେ ମାର୍କ ଆସୁଛେ, ସେଟା ବି ବତାଲି। ସବୁ ଜିନିଷ ବତାଲି ପିଲେ, ମିଶାଣ, କଟାଣ, ଗୁଣନ ବି ସବୁ ବତାଲି। ତମର ଏବେ ହୋମୱାର୍କ କାଣା? ତମର ହୋମୱାର୍କ ହଉଛେ ଯେ ତୁମେ ଗଣିତର ସିଲାବସ୍ ଟିକେ ମନେ ରଖବ। ସିଲାବସ୍ ବୋଲେ ବୁଝିଲ ତ କାଣା ଯେ? ସିଲାବସ୍ ମନେ ରଖ ସମସ୍ତେ। ଠିକ୍ ଅଛେ? ଆଉ ସମସ୍ତେ ପ୍ରତିଦିନ ଗୁଟେ ଗୁଟେ ପେଜ୍ ବହିରୁ ଉତରାବ। ବହିରେ ଯେନ୍ତା ଲେଖା ହେଇଛେ ହେନ୍ତା ଲେଖବ, ଅକ୍ଷର ପୁରା ସୁନ୍ଦର ହେଇଯିବା। ଆଉ ମୁଇଁ ଆଜି ଯାହା ପଢ଼ାଲି ସେଟାକେ ତୁମେ ଖାତାରେ ଲେଖବ, ତମର ମନେ ଯାହା ବି ଅଛି ଟିକେ ବି। ଠିକ୍ ଅଛେ? ତ ବହୁତ ବଢ଼ିଆ ପିଲେ, ହେଲା। ଚାଲ ବର୍ତ୍ତମାନ କ୍ଲାସକେ ବନ୍ଦ କରମା, ନେକ୍ସଟ କ୍ଲାସରେ।